ଦଇବ ଯେ ନୂଆ ପିରତି ମୋର ଭାଙ୍ଗିଦେଲା। ବାବୁରେ, ଦଇବ ଯେ ନୂଆ ପିରତି ମୋର ଭାଙ୍ଗିଦେଲା। ବାବୁରେ ଗଣେଶର ନା ବୋ, ତୁଇ କେନ୍ଥରଟା କେନ୍ଥରେ ଯାଏସୁ? ହେତି ନି ହୁଏ, ହେତି ନି ହୁଏ ହେଟା। ଦେଖ ନା। ଆଁ? ନା ବୋ, ତୁଇ କେନ୍ଥରଟା କେନ୍ଥରେ ଯାଏସୁ? ଆଁ? ଆଗୋ ତାରି ନାରୀ ନାରୀ ନା ନା ନାରୀ ନାରୀ ନା। ଏ ତାରି ନାରୀ ନାରୀ ତାନା ତାରି ତାନା ନା। ଦଇବ ଯେ ନୂଆ ପିରତି ମୋର ଭାଙ୍ଗିଦେଲା। ଦଇବ ଯେ ନୂଆ ପିରତି ମୋର ଭାଙ୍ଗିଦେଲା। ବାବୁରେ, ଆରେ ଭାରତ ଭୂମିରୁ ଛାଡ଼ି ଯାଉଛି ଜୀବ। ଏ ଭାରତ ଭୂମିରୁ ଛାଡ଼ି ଯାଉଛି ଜୀବ। ମୋର ଗୁଣମଣି ଛାଡ଼ି ଗଲେ ଡଗାଇ ଭାବ। ଏ ଭାରତ ଭୂମିରୁ ଛାଡ଼ି ଯାଉଛି ଜୀବ। ମୋର ଗୁଣମଣି ଛାଡ଼ି ଗଲେ ଡଗାଇ ଭାବ। ଦଇବ ଯେ ନୂଆ ପିରତି ମୋର ଭାଙ୍ଗିଦେଲା। ଦଇବ ଯେ ନୂଆ ପିରତି ମୋର ଭାଙ୍ଗିଦେଲା। ବାବୁରେ, ଗାଁର ନାଁ ହଉଛେ ତୁସରା। ଟାଇମ୍ ହେଲାନ ଦୁସରା। ଟାଇମ୍ ହେଲାନ ଦୁସରା। ତେଣୁକରି ଆମେ ଧୀରେ ଧୀରେ ଆମର ଗନ୍ତବ୍ୟ ପଥରେ ଆଗେଇ ଯିବାକେ ପଡ଼ବା। ମାଇ ଘରକେ ଉଠାମା। ଏ ବାବୁ, କେନ୍ତା ପଥରେ ଉଠାମା? ହୋଇ କି ରାଧେ ରାଧେ ରାସେଶ୍ୱରୀ, ଗଜଦନ୍ତ ପଲ୍ୟଙ୍କର ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ନା, ସେ ବୁଲୁ କାହିଁ ଗଲା? ଏ ସେ ବୁଲୁ କାହିଁ ଗଲା? ହଇ କି ରାଧେ ରାଧେ ରାସେଶ୍ୱରୀ, ଗଜଦନ୍ତ ପଲ୍ୟଙ୍କର ନିଦ୍ରା ଖଣ୍ଡିକ ଭାଙ୍ଗ ଗୋ କିଶୋରୀ। ଓ ହରେ। କିଏ ସେ ଡାକୁଛ ମୋ ନାମ ଧରି ଗୋ, ମୋ ନାମ ଧରି ବା, ମୋ ନାମ ଧରି? ମାଇ ଗୋ, କାମ ଆତୁରେ ଡାକୁଛେ ମୁଇଁ କୁଞ୍ଜ ବିହାରୀ, କୁଞ୍ଜ ବିହାରୀ। ଆରେ କୁଞ୍ଜ ବିହାରୀ ଯେ ଶିଶୁ କହ ସାରି ବାବୁ ଗୋ। ରାତ୍ରେ ଆସିବେ କିପରି ଗୋ ମୋର ଗେହ୍ଲା, ରାତ୍ରେ ଆସିବେ କିପରି? ଆଗୋ ନା ନା ରାଧା ମାଇ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ। ମୋର ଗେହ୍ଲା ଖୋଜିଯ ସ୍ୱର୍ଗ ଭୁବନ ଗୋ, ଖୋଜିଯ ସ୍ୱର୍ଗ ଭୁବନ। ଆଗୋ ନା ନା ରାଧା ମାଇ, ମୋର ନାମ କଳା ଭ୍ରମର, କଳା ଭ୍ରମର, ନିଶ୍ଚେ ଚୁମିବେ ପୁଷ୍ପ ତୋହର ଯେ ଆସିଛି ତବ ମନ୍ଦିର। ଏ ନନୀ। ନନୀ ବୋଲେ ହାବିରା ନନୀ ଉଠବା। ଉଠ ତ ଲୋ, କେନର୍ ଚୋର୍ ମାନେ ଆସିକରି କବାଟକେ ଠକ୍ ଠକ୍ ପିଟଲେ ନା। ଏ ନନୀ। ମାଇଁ ଗୋ। ମୋର୍ ସୁରୁବନି, ଘାଏ ଉଠ ତ ରେ, ଆମର୍ ଘର୍ ବୁଡ଼ି ଆଠେ ପାନି। ଆଗୋ ମାଇଁ। ଏ ନନୀ, ନନୀ ଲୋ। ଏ ନନୀ, ଏ ନନୀ, ମୋର୍ ସୁରୁବନି, ଘାଏ ଉଠ ତ ରେ, ଆମର୍ ଘର୍ ବୁଡ଼ି ଆଠେ ପାନି। ଦୁଆର୍ ବନ୍ଧେ ଆମର୍ କିଏ ଗୁଟେ ଅଛେ ଯେ, ସୁନା ନାଇଁ ପାରୁଛେ ମୁଇଁ ଜାନି। ଆର୍ ଦୁଆର୍ ବନ୍ଧେ ଆମର୍ କିଏ ଗୁଟେ ଅଛେ ଯେ, ସୁନା ନାଇଁ ପାରୁଛେ ମୁଇଁ ଜାନି। ଏ ନନୀ, ମୋର୍ ସୁରୁବନି, ଘାଏ ଉଠ ତ ରେ, ଆମର୍ ଘର୍ ବୁଡ଼ି ଆଠେ ପାନି। ଏଟା କାଁ ବୁଦ୍ଧି ବାଟ କରସି ବଲଛେ? ଯେତେ ଉଠାଲେ ଧର କେନ୍ତା ନା ଉଠୁଛ ବଲଛେ। ଏ ମା, ଉଧେ ଉଧେ ଗାଧବା। ହଁ? ଘର୍ ବୁଡ଼ିକିରି ଆଠେ ପାଏନ୍ ହେଲା ବୋଲେ ଆରାମସେ ଗାଧବା ଘରେ। ହେ ନନୀ, ଇ ନିଶା ରାତି କେଡ଼େ ବିପତ୍ତି, ଘରେ ନାଇଁ ନ ମୋର୍ ପତି। ଇ ନିଶା ରାତି କେଡ଼େ ବିପତ୍ତି, ଘରେ ନାଇଁ ନ ମୋର୍ ପତି। ହେ ନନୀ, ତମର୍ ଦାଦା ଘରେ ନାଇଁ ନ, ମତେ କାଁ ବଲବେ ଲୁକେ ଇଟା? ତମେ କାଁ ନାଇଁ ବୁଝୁଛ? ଇ ନିଶା ରାତି କେଡ଼େ ବିପତ୍ତି, ଘରେ ନାଇଁ ନ ମୋର୍ ପତି। ଆର୍ ଟଙ୍କା ସୁନା ନେଲେ ଚଲିଯିବା ବନି, ଆମର୍ ଇଜତଟା ବଡ଼ ସମ୍ପତ୍ତି। ହେ ନନୀ, ଆମର୍ ଇଜତ ବହୁତଟା ବଡ଼ ଲୋ। ତମେ କାଁ ହେଲା ନାଇଁ ବୁଝୁଛ? ଟଙ୍କା ସୁନା ନେଲେ ଚଲିଯିବା ଲୋ ବନି, ହେଲେ ଇଜତ ବହୁତକେ ମତେ ବଡ଼ା ଡର ଲାଗୁଛେ। ଇ ନିଶା ରାତି, ଆରେ ଇ ନିଶା ରାତି କେଡ଼େ ବିପତ୍ତି, ଘରେ ନାଇଁ ନ ମୋର୍ ପତି। ଆରେ ଟଙ୍କା ସୁନା ନେଲେ ଚଲିଯିବା ବନି, ଆମର୍ ଇଜତଟା ବଡ଼ ସମ୍ପତ୍ତି। ଆର୍ ଅଖିଲ ଜାଲ ବଲେ ଥରେ ଇଜତ ଗଲେ, ଆର୍ ଥରେ ପାମା କାଁ ବନି? ଏ ନନୀ, ମୋର୍ ସୁରୁବନି, ଘାଏ ଉଠ ତ ରେ, ଆମର୍ ଘର୍ ବୁଡ଼ି ଆଠେ ପାନି। ହଲୋ, ଉଠ ତ ଲୋ, ଉଠ। ମାଇଁ ଗୋ। ଖାଇ ଖାଇ ଘୁମରି ଘୁମରି ଶୁଉଛେ ଯେ। ଆଗୋ ମାଇଁ। ମୁଇଁ କହେସି କି ନି, ହେଟାକେ ରାତି ଖାଇବାକେ କମ୍ ଦେବୁ ଆର୍ ପିଇବାକେ ଜହ ଦେବୁ ବୋଲି। 100 ଥର ଯେନ୍ତା ଭଟାକେ ବାହାରବା। ହଲେ, ଘର୍ ବୁଡ଼ିକରି ଆଠେ ପାନି ହେଲାନ, ରାଇ ଖାଇ ବୋଲୁଛେ, ମେଘ ଦୁଲକୁଛେ। ଦେଖୁଛ ପରେ ଆମର ସିଂହ ଦ୍ୱାରେ କେନର୍ ଚୋର୍ ମାନେ ଆସିକରି କବାଟକେ ଠକ୍, ଠକ୍, ଠକ୍ ପିଟୁଛନ୍। ମାଇଁ, ମାଇଁ ବୋଲି ଡାକୁଛନ୍। କେଡ଼େ ଉତ୍ପାତ ହେଇଯାଉଛନ୍। କେନ୍ ଅଛନ୍ ଲୋ? ଆମର ସିଂହ ଦ୍ୱାରେ ଅଛନ୍ ଲୋ। ସତେ କେଁ? ଯତ ତକ ନାଁ ଟିକେ ପତ୍ରିକାର ଭାଇ ମାନେ କେନୁ ଆସିଛନ୍ ଯେ? ମାଇଁ। ଆରେ, ଚୁରଗାର ସେ ରହିଖିଏ। ଦୁକାନ ନି ଖୁଲା ବୋଲେ ମାନସ। ଆମର ଗାଁରୁ। ତୁମର ନାଁ? ଆମର ନାଁ? ହଁ, ହଁ। ଇ ପିଲା ନାଁ ବାବୁ। ଆର୍ ତୁମର ନାଁ? ମୋର୍ ନାଁ ଗାଲେ ଚାବୁ। ହେ ବାବୁ। କାଁ ବୋଇଲେ ଲୋ? ଆରେ, ସେ ବାବୁ ଆଇଛେ ରେ। ବାବୁ ଆସିଛନ୍? ହେ। ବାବୁ ବୋଇଲେ ହେଇ ନାଇଁ ପାରେ। ହେ ନାନୀ, ତମର ଦାଦା ଯେନ୍ ଦିନ ଘରେ ନାଇଁ ଥିସନ୍ ବନି, ଗୋପପୁରର ରଇଖିଆ ମାନେ କେତେ ବାହାନା ବନେଇକରି ଆମର ଘରକେ ଆଇସନ୍। ହଁ। ଗୁଟେ କଥା ଲୋ। କାଇଁ କଥା ରେ? ଏ ନାନୀ, ଏନ୍ତା କରି ପଚରାଲେ ହେଇ ନାଇଁ ପାରେ। ହଁ। ତାକୁ ସିଧା ସାଧା ପଚରାଲେ ହେଇ ନାଇଁ ପାରେ। ହେ। ଟିକେ ଫୁର୍ତ୍ତି ସୁର୍ତ୍ତି କରି ପଚରାମା। ହଁ ରେ। ଟିକେ କଳେ ବଳେ କୌଶଳରେ ପଚରାମା। ନାଇଁ କାଁ? ହେଲେ କେନ୍ତା ହିସାବରେ ପଚରାମା? କେନ୍ତା ହିସାବରେ ଲୋ? କ, ଖ, ଗ ଆଉ ଘ ଅକ୍ଷର ବସାଣ ଆସୁଥିବା। ତାପରେ ବାବୁ ଘରକୁ ପଚରାମା ଫୁର୍ତ୍ତି ସୁର୍ତ୍ତି କରି। ସର୍ବପ୍ରଥମରେ କେନ୍ ଅକ୍ଷର ଆସବା ଲୋ? କ ଆଇବା ଲୋ। କ ଆସବା। ଆରେ କହ ରସିକ ନାଗର, ଏ ନନୀ, ଆର୍ କେଉଁ ଦେଶେ ଘର ତୋର, କେଉଁ ଦେଶେ ଘର ତୋର, କହ ରସିକ ନାଗର। ଏ ନନୀ, ସର୍ବପ୍ରଥମରେ କ ଅକ୍ଷରରେ ପଚରାମା। ନାଇଁ କାଁ? ଆରେ କହ ରସିକ ନାଗର, ଆରେ କହ ରସିକ ନାଗର, ଆରେ କେଉଁ ଦେଶେ ଘର ତୋର, କେଉଁ ଦେଶେ ଘର ତୋର, କହ, ଆରେ କହ, ଆରେ କହ ରସିକ ନାଗର, ଆରେ କେଉଁ ଦେଶେ ଘର ତୋର, କେଉଁ ଦେଶେ ଘର ତୋର, କହ ରସିକ ନାଗର। ଆରେ କାହିଁକି ପୁରୁଷ ଜାତି ଆଗ ପଛ ନାଇଁ ବିଚାର, କହ ରସିକ ନାଗର। ଆରେ କାହିଁକି ପୁରୁଷ ଜାତି ଆଗ ପଛ ନାଇଁ ବିଚାର, କହ, ଆରେ କହ, ଆରେ କହ ରସିକ ନାଗର। ନନି ଲୋ। କଲି ଲୋ। କ ଗଲା, ତାରପରେ କେନ୍ ଅକ୍ଷର ଆସବା? ଖ ଆଇବା ଲୋ। ଖ ଆସବା। ହଁ। ଆରେ କ୍ଷୀର ନୀର ପରି ସତେ ଖଞ୍ଜିଛି ଦୈବ ତତେ। କ୍ଷୀର ନୀର ପରି ସତେ ଖଞ୍ଜିଛି ଦୈବ ତତେ। ଖାଇବୁ ରସିଆ ରସ ପରିଚୟ ଦେଲେ ତୋର, କହ ରସିକ ନାଗର। ଖାଇବୁ ରସିଆ ରସ ପରିଚୟ ଦେଲେ ତୋର, କହ, ଆରେ କହ, ଆରେ କହ ରସିକ ନାଗର। ନନି ଲୋ, କ ଗଲା, ଖ ଗଲା, ତାରପରେ କେନ୍ ଅକ୍ଷର ଆସବା? ଗ ଆସବା। ବାବୁ ଗୋ। ଆହା। ଆର୍ ମୁଇଁ ଗଣୁଥିବି ଦିନ ବାର, ଗୁନ୍ଥି ରଖିଥିବି ହାର। ଆର୍ ଗଣୁଥିବି ଦିନ ବାର, ଗୁନ୍ଥି ରଖିଥିବି ହାର। ଆର୍ ଗୁପତେ ଆସିବ ବୋଲି କହ ତୁକାର କୁମାର, କହ ରସିକ ନାଗର। ଆର୍ ଗୁପତେ ଆସିବ ବୋଲି କହ ତୁକାର କୁମାର, କହ, ଆର୍ କହ, ଆର୍ କହ ରସିକ ନାଗର। କ ଗଲା, ଖ ଗଲା, ଗ ଗଲା, ତାରପରେ କେନ୍ ଅକ୍ଷର ଆସବା? ଘ ଆସବା। ଘ ଅକ୍ଷରରେ ପଚରାମା। ବାବୁ ଗୋ, ଆର୍ ଘାରି ହେଉଛେ ମୋର୍ ମନ, ଖାଇଦେବି ଭିତି। ଘାରି ହେଉଛେ ମୋର୍ ମନ, ଖାଇଦେବି ଭିତି ଦାନ। ଆର୍ ଘଷି ଦେବି ଗାଲେ କଳା, ନ ଦେଲେ ଏଥି ଉତ୍ତର କହ ରସିକ ନଗର। ଆର୍ ଘଷି ଦେବି ଗାଲେ କଳା, ନ ଦେଲେ ଏଥି ଉତ୍ତର କହ, ଆର୍ କହ, ଆର୍ କହ ରସିକ ନଗର। ନନି ଲୋ, ଯେତେ ଭୁର୍ତି ସୁର୍ତି କରି ପଚରାଲେ ବି ଦେଖ ତ ବିଲକୁଲ ନାଇଁ କହେବାର୍ ଯେ। ନାଇଁ କା? ଏମାନେ ମାଓବାଦୀ କାଁ ବୋଲଛି? ନାଇଁ, ମାଓବାଦୀ ମାନଙ୍କୁ ଯେତେ ପଚରାଲେ ବି ନାଇଁ କହନ୍ କିନି। ଆମେ ମାଓବାଦୀ ନୁହେଁ। ତମେ କାଣା? ଆମେ ବୁଆବାଦୀ। କାଁ ବୋଇଲ? ଆମେ ମାଓବାଦୀ ନୁହେଁ, ଆମେ ବୁଆବାଦୀ। ହଁ, ହଁ। ଏ ନନି, ଆଖି ଥାଇ ଥାଇ କଣା ହେଉଛନ୍। ତୋର ଆଖି ଥାଇ ହେଉ କଣା, ଆଜି ପଡ଼ିଯିବ ଜଣା। ତୋର ଆଖି ଥାଇ ହେଉ କଣା, ଆଜି ପଡ଼ିଯିବ ଜଣା। ତୋର ଆଖି ଥାଇ ହେଉ କଣା, ଆଜି ପଡ଼ିଯିବ ଜଣା। ଆର୍ ବହ ନ ହୋଇ ପଳା ଯା, କହେ ସନାତନ ଛାର, କହ ରସିକ ନାଗର। ଆର୍ ବହ ନ ହୋଇ ପଳା ଯା, କହେ ସନାତନ ଛାର, କହ, ଆର୍ କହ, ଆର୍ କହ ରସିକ ନାଗର। ନନି ଲୋ। କିଡ଼ି ଗାଲୁଆ ପିଲାମାନେ ଇଟା ଦେଖ ତ ଲୋ। ଯେତେ ପଚରାଲେ ଦେଖ ତ ଚୁପ୍ ପଡ଼ି ରହି ଦେଇଛନ୍ ଯେ। ଗୁଟେ କଥା ଲୋ ବନି, ଇ ସଂସାର ସମସ୍ତେ ଜାନିଛନ୍। ଆଙ୍ଗ୍ଠି ନାଇଁ ବଙ୍କା କଲେ ଘି କେବେ ନାଇଁ ବାହାରେ ବୋଲସନ୍। ନାଇଁ କାଁ? ଆମର ଲୋକ କଥାରେ ଅଛି ଯେ ଆଙ୍ଗ୍ଠି ନାଇଁ ବଙ୍କା କଲେ ଘି କେବେ ନାଇଁ ବାହାରେ। ଇଟାକୁ ହେନ୍ତା କରବାକେ ପଡ଼ବା, ନହେଲେ ନାଇଁ କହନ୍। ଭର୍ତ୍ତି କରି ପଚରାଲାକେ ନାଇଁ କହିଲେ। ଉଠିଣ ରାଧିକା ରାଣୀ କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ନିଦ୍ରାରୁ ଉଠିଣ ରାଧିକା ରାଣୀ କ୍ରୋଧେ କହୁଛନ୍ତି କର୍କଶ ବାଣୀ। ଆରେ ଦୁରାଚାର ଚୋର ତସ୍କର, ଆର୍ କି କାର୍ଯ୍ୟେ ଆସିଛୁ ମୋହର ପୁର ଯେ କହ ତୋର ନାମ ଗ୍ରାମ। ତୁ କେଉଁ ଦେଶେ ଘର, ତୁଇ କାହାର କୁମର? କେଉଁ ଦେଶେ ଘର, ତୁଇ କାହାର କୁମର? ଲମ୍ପଟରେ କହି ମୋର୍ ପୁରୁ ହୁଅ ଅନ୍ତର। ବାବୁରେ ଗଣେଶର, କାଁ କାଁ ବୋଇଲେ ଶୁନି ପାରଲୁ? ଚୋର ବୋଇଲେ, ତସ୍କର ବୋଇଲେ, ଲମ୍ପଟ ବୋଇଲେ, ବଡ଼ ପେଟା ବୋଇଲେ, ସାନ ପେଟା ବୋଇଲେ। ହେଲେ ମାଇ ଘରେ ଆମକୁ ଚିହ୍ନି ନି ପାରଲେ ବାବୁ। ଚିହ୍ନି ନି ପାରବା। ହେଥିଲେ ଚୋର, ଲମ୍ପଟ, ତସ୍କର ଯାହା ପାରଲେ କହେଲେ। ହଁ, ହଁ। ଆଁ? ହଁ। ଯେ ଆମେ ପରେ କହେମା। କହେମା। ଆଁ? ହଁ। ବାବୁରେ। ହଁ। ଆଗୋ ମୋର ନାମ କୃଷ୍ଣ, ମୁଁ ନନ୍ଦ କୁମାର, ନନ୍ଦ ଯଶୋଦାଙ୍କର ଗଳାର ହାର। ମୁଁ ପରମ ବ୍ରହ୍ମ, ମୁଁ ପରମେଶ୍ୱର। ଏ କ୍ଷଣିକେ ହୁଏ କୋଟି ଅବତାର ଗୋ, ନ ଚିହ୍ନି ଦେଉଛୁ ଗାଳି। ଆଗୋ ତମର ପ୍ରେମ ପ୍ରୀତି ପାଇଁ ଗୋ, ମୁଇଁ ଆସିଅଛି ନାହିଁ। ବାବୁରେ, ଆଗୋ ଆଗୋ ତମର ପ୍ରେମ ପ୍ରୀତି ପାଇଁ ଗୋ ମାଇଁ ଆସିଅଛେ ଧାଇଁ। ହଁ? ଦିଅ ତୋର କବାଟ ଖୋଲି ଚାନ୍ଦ ଗୋରି ରେ। ଦିଅ ତୋର, ଦିଅ ତୋର, ଦିଅ ତୋର କବାଟ ଖୋଲି। ଦିଅ ତୋର କବାଟ ଖୋଲି ଚାନ୍ଦ ଗୋରି ରେ। ଦିଅ ତୋର କବାଟ ଖୋଲି। ଏ ବାବୁ, କାଁ ଟୁପୁର ଫୁଟୁର ହଉଛୁ, ଜାଗିର ହେତା କନେ? ନାଇଁ, ନାଇଁ ବାବା, ନାଇଁ, ନମସ୍କାର, ମୁଇଁ ମା ନେ କାହେଁ କୁହା, ନାଇଁ ବାବା। ହେ କଥା କହୁଛେ। ଯେ ମାଇଁ ନନି ଲୋ। ପାରଲେ କି ନି କହତା? କାଁ ବୋଲେ ଜାନିଛ? କାଁ ବୋଲେ ଲୋ? ମୁଇଁ କୃଷ୍ଣଚନ୍ଦ୍ର ଭଗବାନ ଆସିଛେ ବୋଲି କହୁଛନ୍। ହେଲେ ଗୁଟେ କଥା ଲୋ ବନି, କାଁ ହେଇଛେ ଜାନିଛ? ହେ ନନି, ଆରେ ବସନ ଭୂଷଣ ଆଡ଼ମ୍ବର ଘେନି ମହତ୍ତ ହୁଏ କି ଜନ? ଆରେ ବସନ ଭୂଷଣ ଆଡ଼ମ୍ବର ଘେନି ମହତ୍ତ ହୁଏ କି ଜନ? ବିଭିନ୍ନ ରଙ୍ଗରେ ରଞ୍ଜିତ କାଚ କି ହୁଏ ହୀରକ ଭାଜନ? ନନି ଲୋ, ଇ ସଂସାର ଯେକୌଣସି ବ୍ୟକ୍ତି ଯଦି ହାତେ ବଇଁଶୀ ଗୁଟେ ଧରିଥିବେ, ମୁଣ୍ଡେ ମଜୁର ଝାଲି ଗୁଟେ ଖୁଚି ଦେଇ କରି, ମୁଇଁ କୃଷ୍ଣ ବୋଇଲେ ଆମେ କାଣା ବିଶ୍ୱାସ କରିପାରମା? ହେଇ ନାଇଁ ପାରେ ଲୋ ବନି। କାଁ ହେଇଛେ ଜାନିଛ? ଏ ନନି। ଆରେ ଶୈଳେ ଶୈଳେନ ମାଣିକ୍ୟଂ ମୌକ୍ତିକଂ ନ ଗଜେ ଗଜେ। ଶୈଳେ ଶୈଳେନ ମାଣିକ୍ୟଂ ମୌକ୍ତିକଂ ନ ଗଜେ ଗଜେ। ସାଧବୋ ନ ହି ସର୍ବତ୍ର ଚନ୍ଦନଂ ନ ବନେ ବନେ। ହେ ନନି, ଶୈଳେ ଶୈଳେନ ମାଣିକ୍ୟଂ, ସବୁ ପର୍ବତରେ ମାଣିକ୍ୟ ନା ମିଲେ। ଶୈଳେ ଶୈଳେନ ମାଣିକ୍ୟଂ ମୌକ୍ତିକଂ ନ ଗଜେ ଗଜେ। ସବୁ ହାତୀମାନଙ୍କର ମୁଣ୍ଡରେ ମୁକ୍ତା ନାଇଁ ଥାଏ। ସାଧବୋ ନ ହି ସର୍ବତ୍ରଂ, ସବୁ ଜାଗାରେ ସାଧୁମାନେ ବାସ ନାଇଁ କରନ୍। ଚନ୍ଦନଂ ନ ବନେ ବନେ, ସବୁ ଜଙ୍ଗଲ ଚନ୍ଦନ କାଠ ନାଇଁ ମିଲଥି ଲୋ ବନି। କଥା ଥିରେ କହୁଛନ୍ କା? ସବୁ ମନୁଷ୍ୟରେ ବନ୍ଧନ ନାଇଁ କି ସବୁ ଗଛେ ଚନ୍ଦନ ନାଇଁ। ହେନ୍ତା ଇତା ଗୋଟେ ବି ଜ୍ଞାନ ନାଇଁ ଯେ ପରର ଘରକେ ନିଶା ରାତି ଆସିଛନ୍, ମାଇଗୋ ମାଇଗୋ କବାଟ ଖୁଲ ବୋଲି କହୁଛନ୍, ଆର୍ କେଡ଼େ କେଡ଼େ ବାହାନା ମାନ ବନଉଛନ୍। ଏ ବାବୁ, ପରର ଘର କାହାକେ ବୋଲସନ୍ ବୋ? କେନ୍ଟା ପରର ଘର? ମାଇଁ କହୁଛନ୍। କେନ୍ଟା ପରର ଘର ଗୋ? କାହାର ଘରକେ ଆଇଛୁ? କହିଦେ ତ କା। ଏଟା ଆମର ମାମୁ ଘରକେ ଆଇଛୁ। ନାଇଁ, ନାଇଁ, ଏଇଟା ତମର ଘର ଏଇଟା। ମାମୁ ଘର। ଏ ନନି, ସେମାନେ ଯଦି ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବୋଇଲେ, ତାହେଲେ ଗୋଟେ କଥାଟେ ପଚାରିଲେ କହିପାରବେ କା ପଚର ତ? ଏ ବାବୁ ଗୋ, ତମେ କୃଷ୍ଣଚନ୍ଦ୍ର ଭଗବାନ ବୋଇଲେ ମୋର ଭାବି ଗୋଟେ କଥାଟେ ପଚରାବେ। ଗୁଟେ ନି ପଚର। ଯଦି ପଚରାବ ବୋଲେ 80-90ଟା ଛାଡ଼। ଜାନିଛ ବୋଇଲେ। ହଁ। 80-90ଟା ଛାଡ଼। କାଁ ବୋଇଲେ? ଚିନ୍ତା ଛାଡ଼। ଚିନ୍ତା ଛାଡ଼ ବୋଲୁଛନ୍। ପଚରେଇ ଦେଖମା। ନେଇକା। ଆରେ ଭାବ ବିନୋଦିଆ ଭାବ ରହନି ହୋ। କାହ୍ନୁ କୃଷ୍ଣ ମୁରାରୀ। ଏ ନନି, ଏ ଭବ ସାଗର କରିବ ପାରି ହୋ। ଆହା। କାହ୍ନୁ କୃଷ୍ଣ ମୁରାରୀ। ବାବା ବିନୋଦି ଭାବ ହରି ହୋ, କାହ୍ନୁ କୃଷ୍ଣ ମୁରାରୀ। ଆରେ ଏ ଭବ ସାଗର କରିବ ପାରି ହୋ, କାହ୍ନୁ କୃଷ୍ଣ ମୁରାରୀ। ଆରେ ବାବା ବିନୋଦିଆ ଭାବର ହରି ହୋ, କାହ୍ନୁ କୃଷ୍ଣ ମୁରାରୀ। ଆରେ କଲା କାହ୍ନୁ ତୋର ଗୀତ ଶୁନୁ ଶୁନୁ, ତୋର ଗୀତ ଶୁନୁ ଶୁନୁ। ଆରେ କଲା କାହ୍ନୁ ତୋର ଗୀତ ଶୁନୁ ଶୁନୁ, ତୋର ଗୀତ ଶୁନୁ ଶୁନୁ। ନନି ଲୋ। ଆର୍ ସେଠାନେ ଜୀବନ ମୋର ଯାତା କା ସରି ହୋ, କାହ୍ନୁ କୃଷ୍ଣ ମୁରାରୀ। ଆରେ ବାବା ବିନୋଦିଆ ଭାବର ହରି ହୋ, କାହ୍ନୁ କୃଷ୍ଣ ମୁରାରୀ। ଯେତେବେଳେ ମହାଭାରତ ସଂଗ୍ରାମ ଚାଲଲା, ସେ ମହାଭାରତ ଯୁଦ୍ଧର କଥାଟେ ପଚରାମା। ବାବୁ ଗୋ, ମହାଭାରତରେ ଭରତିଆ ପକ୍ଷୀ, ମୋର ଭରତିଆ ପକ୍ଷୀ। ଡାକିଲା ରଖ ମତେ ଚକାଆଖି ହୋ, ମତେ ଚକାଆଖି। ମହାଭାରତରେ ଭରତିଆ ପକ୍ଷୀ, ମୋର ଭରତିଆ ପକ୍ଷୀ। ଡାକିଲା ରଖ ମତେ ଚକାଆଖି ହୋ, ମତେ ଚକାଆଖି। ବାବୁ ଗୋ, ମାଇଁ ଗୋ। ଯେତେବେଳେ ମହାଭାରତ ସଂଗ୍ରାମ ଚାଲିଥିଲା, ଭରତିଆ ପକ୍ଷୀ ବୋଲି ପକ୍ଷୀଟି ଥିଲା, ସେ ପକ୍ଷୀ ଯେତେବେଳେ ତମକୁ ଆକୁଳରେ ନିବେଦନ କଲା, କେତେ ଗୁହାରି କଲା, କେଡ଼େ ଗୁଲଗୁଲା ହେଇ ଡାକୁଥିଲା, ସେ ଭରତିଆ ପକ୍ଷୀକୁ ତମେ ଘଣ୍ଟ ଘୋଡ଼େଇକି ରଖିଥିଲ। ହଏ, ହଏ। ବାବୁ ଗୋ, ମାଇଁ ଗୋ। ଆ ରଖିଥିଲ ଘଣ୍ଟ ଘୋଡ଼େଇ କରି ହୋ, କାହ୍ନୁ କୃଷ୍ଣ ମୁରାରୀ। ଆରେ ଏ ଭବ ସାଗରୁ କରିବ ପାରି ହୋ, କାହ୍ନୁ କୃଷ୍ଣ ମୁରାରୀ। ସଜନା ଗଛକେ ଚଢ଼ଲା ମୂଷା କେତରି କେତରି ଖାଏଲା। ହଁ। ସଜନା ଗଛକେ ଚଢ଼ଲା ମୂଷା କେତରି କେତରି ଖାଏଲା। ହଁ। ଆର୍ ମୁତୁ ମୁତୁ କହନି ମସଲା ବାଣି ନାନୀ। ଏ ବାଣି। ହଁ, ହଁ। ହଏ ଗୋ ବାଣି। ହଁ। ଜାନ ଜୀବନ ସବୁ ସାଲା। ଏ ଭାଜି ତା କଲା ଜନି। ହଁ। ଏ ଭାଜି ତା କଲା ଜନି। କେନ୍ତା ବିଚାର କର୍ମା ନନି? କାଁ କର୍ମା? ଏ ଭାଜି ତା ଚୁଟ ଚୁଟି। ହଏ, ହଏ। ଭିତରେ ଭିତରେ କୃଷ୍ଣ ପିଲାକେ ଦେଖି କରି ରାଧା ବାଣି କୁରକୁଟି। ଓ, ଆମେ ଭାଲୁଛୁ। ନନି ଲୋ, ସେଇ ଭରତିଆ ପକ୍ଷୀକେ ଯେନ୍ ଘଣ୍ଟ ଘୋଡ଼େଇକେ ରଖିଥିଲେ ଭଗବାନ, ସେଟା କାହାର ଘଣ୍ଟ? କାହାର ଘଣ୍ଟ ସେ ଭରତିଆ ପକ୍ଷୀକେ ଘୋଡ଼େଇଥିଲେ ଯେ? ଟିକେ ପଚରାମା। ରେକା, ବାବୁ ଗୋ। ହଁ। ସେ ଘଣ୍ଟ କାହାର କହ ଚକ୍ରଧର, ମୋର କହ ଚକ୍ରଧର। କିପରି ତାହାକୁ ଘୋଡ଼େଇ ରଖିଲ ବା ଘୋଡ଼େଇ ରଖିଲ? ଘଣ୍ଟ କାହାର କହ ଚକ୍ରଧର, ମୋର କହ ଚକ୍ରଧର। କିପରି ତାହାକୁ ଘୋଡ଼େଇ ରଖିଲ ଗୋ, ଘୋଡ଼େଇ ରଖିଲ? ବାବୁ ଗୋ। ମାଇଁ ଗୋ। ଆର୍ କହିଦେବ ମତେ ଛନ୍ଦ ନା କରି ହୋ, କାହ୍ନୁ କୃଷ୍ଣ ମୁରାରୀ। ଏ ଭବ ସାଗରୁ କରିବ ପାରି ହୋ, କାହ୍ନୁ କୃଷ୍ଣ ମୁରାରୀ। ଏ ଚାଟି ଯାକ ଭଟକିଲା। ହଁ। ଏ ଚାଟି ଯାକ ଭଟକିଲା। ହଁ। ଦୂରେ ଦିଆ ଲଟକିଲା। ହଁ। ରାଧା ଲାଗି କୃଷ୍ଣ ପିଲା ବିଶି ମୁଡ଼ାନେ। ବିଶି ମୁଡ଼ାନେ। ହଁ। କବି ଘର ଗାଁରେ। ରାତି ସାରା ଛଲକିଲା। ଆମର କା ଚାନ୍ନା ଗଲା ନା ରେ? ଟିକେ ହେଲେ ତମର ଦୟା ଧରମ। ନାଇଁ ଗୋ, ଆମକୁ କିଛି ନାଇଁ ଲାଗେ। କିଛି ନାଇଁ ଲାଗେ। ଆମର ତ ଭାସୁଛେ ନା ଲୋ। ଏ ମା, ଭାସୁଛେ ବୋଲେ ଘିଚି ଆନ। 6 ମାସର ଛୁଆ ଖାସୁଛେ। ଯଦି ଖାସୁଛେ ବୋଲେ ବବି ନାଇଁ ଅଛେ, ନେବା ହସ୍ପିଟାଲ ଆବ। ହଁ, ହଁ। କଥା ହେଲାନ, ତମେ କାଁ ହଉଛ ହଠାତ୍? ହେଲାନ? ହଁ। ମୁଇଁ ଯେ ହଉଛେ ରେ। ହଁ। ବୁଢ଼ା ଲୋକ୍ ଜାନି ନାଇଁ ପାରେ। ହେ ନନୀ, ସେଇ କାହାର ଘଣ୍ଟ? ସେ ଘଣ୍ଟଟା କାହାର? କାହାର ଘଣ୍ଟକେ ଭଗବାନ ସେ ଭରତିଆ ପକ୍ଷୀକେ ଘୋଡ଼େଇକି ରଖିଥିଲେ? ଆର୍ ସେଟା କେନ୍ତା ଭାବେ ଘୋଡ଼େଇଥିଲେ ଯେ, ସେ ବିବରଣୀ ଟିକେ ବୁଝେଇକି କହିବେ। ଆର୍ ଗୁଟେ କହିବ ମୋର ଧନ। କାଣା ଲେ? କହ କେଉଁ କତି ଭରତିଆ ପକ୍ଷୀ, ମୋର ଭରତିଆ ପକ୍ଷୀ। ବୁଝାଇ କହିବ ମତେ ଚକାଆଖି ହୋ, ମତେ ଚକାଆଖି। କହ କେଉଁ କତି ଭରତିଆ ପକ୍ଷୀ, ମୋର ଭରତିଆ ପକ୍ଷୀ। ବୁଝାଇ କହିବ ମତେ ଚକାଆଖି ହୋ, ମତେ ଚକାଆଖି। ବାବୁ, ସେଇ ଭରତିଆ ପକ୍ଷୀର ଗୋତ୍ରଟା କାଣା ଯେ? ଟିକେ ମତେ ଟିକେ ବୁଝେଇ ଦେବ ଧନ। ହଏ ଗୋ। ଆର୍ ବିପିର ବୋଲେ ଶୁନଲେ ଯାନ୍ତି କାତରି ହୋ, କାହ୍ନୁ କୃଷ୍ଣ ମୁରାରୀ। ଆରେ ଏ ଭବସାଗରୁ କରିବ ପାରି ହୋ, କାହ୍ନୁ କୃଷ୍ଣ ମୁରାରୀ। ନନୀ ଲୋ, ଆମର ପ୍ରଶ୍ନର ଉତ୍ତର ଯଦି ଦେଇଦେବେ, ଆମେ ପ୍ରକୃତ କୃଷ୍ଣଚନ୍ଦ୍ର ଭଗବାନ ବୋଲି ବିଶ୍ୱାସ କର୍ମା ଲୋ। ବାବୁରେ ଗଣେଶର। ନିଜର ଚିନ୍ତା ନିଜେ କର। କାଁ ବୋଇଲୁ? ନିଜର ଚିନ୍ତା ନିଜେ କର। ନା, ମୁଁ ପଚରାଲା ବେଲକେ କାଁ ବୋଲୁଥିଲୁ? କାଁ ବୋଇଲି? 80 90ଟା ଝାଡ଼ା ବୋଇଲୁ। କହବୁ ବୋଲି ସେ କହିଲି। ବେଲେ ତୁଇ ନି ଜାନି ହେଟା। ଝାଡ଼ା ଆସିବୁ ଆପଣ ଆଡ଼ୁ କଲେ ଆମେ। ଏ ବାବୁ, ଏଡା, କେନ୍ ପଲଉଛୁ? ମତେ ସୁରେଶ ଝାଡ଼ା ନେ ଲାଗଲା ନ। ସୁରେଶ? ସୁରେଶ ଝାଡ଼ା ନେ ଲାଗଲା। ନିବ ହେ, ନିକେ ଯାକୁ ତୁମା ତତେ। କିଏ? ସେ ବରଗଛ ତଲକି। ନାଇଁ, ନମସ୍କାର ମତେ। ତତେ ନମସ୍କାର। ମତେ ଜୁହାର, ମୁଇଁ ନାଇଁ, ହେଆଡ଼େ ନାଇଁ। ତତେ ଜୁହାର ନି, ମତେ ଜୁହାର ବଲ। ହଁ, ମତେ ଜୁହାର। ଠିକ କହୁଛୁ। କହ, ବାବୁରେ, କହ। ହଁ। ମାଇଁ ଘରେ ଆମକୁ ସେ ମହାଭାରତ ଯୁଦ୍ଧର କଥାଟେ ପଚରେଇଛନ୍। କାଁ ବୋଇଲେ? କାଁ ବୋଲିଛନ୍? ହଁ। ଏ ବାବୁ, ହଁ। ସେ ଭରତିଆ ପକ୍ଷୀର ଗୋତ୍ରଟା କାଣା? କାଣା? ସେ ଯେନ୍ ଅଣ୍ଡା ଚାଟ କେନ୍ତା କରି ରଖିଥିଲ ଘଣ୍ଟ ଘୋଡ଼େଇକରି, କାହାର ଘଣ୍ଟ? ହଁ। ବାବୁରେ, ହଁ। ଇ କଥା ମାନେ ସବୁ ପଚରେଇଛନ୍ ମାଇଁ ଘରେ। ହେଇପାରବା କି ନାଇଁ? କାଁ କି ନି ହେବା? ନି ହଏ ବୋଇଲେ ମୁଇଁ ଝାଡ଼ାରେ ଆସି। ଆଏ ଭଗବାନ। ବାବୁରେ। ହଁ, ହଁ। ହେନ୍ତା ହେଲେ କାନ୍ ଟିକେ ଶୁନଥ ବୋଇଲେ ମାଇଁ ଘରକେ। ଆଗୋ। କହ, କହ। ହେ ତରାଟା ଟିକେ କେରେଇ ଦେଇଥ। କହ, କହ, ଜଲଦି କହ। ବାବୁରେ, କାଣା ହେଇଛେ? ହଁ। ଆଗୋ ଭଦ୍ର ଗୋତ୍ରୀ ଜାଣ, ସେ ଭରତିଆ ପକ୍ଷୀ ନନ୍ଦିଘୋଷେ ବସିଥିଲା। ଭାରତ ସଂଗ୍ରାମ ଦେଖିବି ବୋଲିଣ। ହଏ ଗୋ। ଆଗୋ ଭାରତ ସଂଗ୍ରାମ ଦେଖିବି ବୋଲିଣ। ହଏ ଗୋ। ସେ ଭରତିଆ ପକ୍ଷୀର ଗୋତ୍ରଟା ହଉଛେ ଭଦ୍ର ଗୋତ୍ରୀ। ହଁ, ହଁ। ମାଇଁ ଗୋ। ହଁ, ହଁ। ଆଗୋ ଭଦ୍ର ଗୋତ୍ରୀ ଜାଣ, ସେ ଭରତିଆ ପକ୍ଷୀ ନନ୍ଦିଘୋଷେ ବସିଥିଲା। ଆଗୋ ଭାରତ ସଂଗ୍ରାମ ଦେଖିବି ବୋଲିଣ। ହଏ ଗୋ। ଆଗୋ ଭାରତ ସଂଗ୍ରାମ ହୋ ଦେଖିବି ବୋଲିଣ। ହଏ ଗୋ। ଗଗନ ମାର୍ଗେ ଉଡ଼ିଲା ଗୋ ଛୁଇଲା। ଗଗନ ମାର୍ଗେ ଉଡ଼ିଲା। ଗଗନ ମାର୍ଗେ ଉଡ଼ିଲା ଗୋ ଛୁଇଲା। ଗଗନ ମାର୍ଗେ ଉଡ଼ିଲା। ଆଗୋ ଭୀଷ୍ମ ଅର୍ଜୁନଙ୍କର ସମର ମଧ୍ୟରେ ଭୀଷ୍ମ ବିନ୍ଧେ ଆତ୍ରାବଳୀ ଶର। ହଁ, ହଁ। ଆଗୋ ସେ ଶର ବାଜନ୍ତେ ପକ୍ଷୀ ଗର୍ଭାଗତେ। ହଏ ଗୋ ମୋର ଧନ। ଆଗୋ ସେ ଶର ବାଜନ୍ତେ ଗୋ ମାଇ ପକ୍ଷୀ ଗର୍ଭାଗତେ। ହଁ, ହଁ। ପ୍ରାଣ ଛାଡ଼ିଲା ତାହାର ନାରୀ ବର। ପକ୍ଷୀ ଜନ୍ମ ହେଲା ପାର। ଗୋ। ପକ୍ଷୀ ଜନ୍ମ ହେଲା ପାର। ଆଗୋ ପକ୍ଷୀ ଗର୍ଭେ ଥିଲା ଚାରି ଗୋଟି ଅଣ୍ଡା, ରଣକ୍ଷେତ୍ରରେ ପଡ଼ିଲା। ହଁ, ହଁ। ସେ ପକ୍ଷୀ ଗର୍ଭରେ ଚାରିଟା ଅଣ୍ଡା ଥିଲା ଗୋ ମାଇ। ହଏ ଗୋ। ଆଗୋ ପକ୍ଷୀ ଗର୍ଭେ ଥିଲା ଚାରି ଗୋଟି ଅଣ୍ଡା, ରଣକ୍ଷେତ୍ରରେ ପଡ଼ିଲା। ଏ ଦେଖ ଅର୍ଜୁନଙ୍କର ସତେ ହାବଡ଼ା ସ୍ୱରରେ। ହଏ ଗୋ। ଆଗୋ ଅର୍ଜୁନଙ୍କର ସତେ ଗୋ ହାବଡ଼ା ସ୍ୱରରେ। ହଏ ଗୋ ମୋର ଧନ। ଶ୍ୱେତ ମକର ହସ୍ତି ମଲା ଗୋ ଛଇଲା। ଗଳାରୁ, ଗଳାରୁ, ଗଳାରୁ ଘଣ୍ଟି ପଡ଼ିଲା। ଗଳାରୁ ଘଣ୍ଟି ଛିଡ଼ିଲା ଗୋ ସଜନୀ। ଶ୍ୱେତ ମକର ହସ୍ତି ମଲା। ଶ୍ୱେତ ମକର ବୋଲି ଗୁଟେ ହସ୍ତି ଥିଲା। ହଁ, ହଁ। ବାବୁରେ, ସେ ହସ୍ତିର ବେକରେ ଗୋଟେ ଘଣ୍ଟ ଥିଲା। ଯେତେବେଳେ ଅର୍ଜୁନଙ୍କର ହାବଡ଼ା ସ୍ୱର ବାଜିଛେ, ହଏ ଗୋ। ସେ ହସ୍ତିର ଘଣ୍ଟିଟା ଛିଡ଼ି ପଡଲା ରେ ବାବୁ। ଛିଡ଼ି ପଡଲା। ଆଗୋ ଏପରି ଭାବରେ ସେ ଘଣ୍ଟ ପଡ଼ିଲା, ଅଣ୍ଡାକୁ ରଖେ ସାଇତି। ହଁ, ହଁ। ଆଗୋ ଘଣ୍ଟ ପରେ ହସ୍ତି, ହସ୍ତି ପରେ ରଥୀ। ହଁ। ଘଣ୍ଟ ପରେ ହସ୍ତି ପଡଲା, ତାରପରେ ରଥୀ ମାନେ ପଡିଲେ। ହଁ, ହଁ। ଆଗୋ ଘଣ୍ଟ ପରେ ହସ୍ତି, ହସ୍ତି ପରେ ରଥୀ। ହଏ ଗୋ। ଏ ପର୍ବତ ପ୍ରାୟ ପଡ଼ନ୍ତି ଶଶୀମୁଖୀ। ଅଣ୍ଡାର ନହିଲା କିଛି। ପର୍ବତ ପ୍ରାୟ ପଡ଼ନ୍ତି ଶଶୀମୁଖୀ। ଅଣ୍ଡାର ନହିଲା କିଛି। ବାବୁରେ, ମହାଭାରତ ଯୁଦ୍ଧ 18 ଦିନ ହେଇଥିଲା। ହେଲା କାଣା ହେଇଛି? ଆଗୋ 18 ଦିନର ସଂଗ୍ରାମ ସରିଲା, ରକ୍ତର ନଦୀ ବହିଲା। ହଁ, ହଁ। ଏ ଦେଖ, ସେ ରକ୍ତ ନଦୀରେ ଯେତେ ମୃତ୍ୟୁପିଣ୍ଡ। ହଏ ଗୋ ମୋର ଧନ। ଆଗୋ ସେ ରକ୍ତ ନଦୀରେ ଗୋ ଯେତେ ମୃତ୍ୟୁପିଣ୍ଡ। ହଏ ଗୋ। ଗୋଟି ଗୋଟି ଓହଲିଲା ଗୋ ଛଇଲା। ଏକାକ ଘଣ୍ଟ ରହିଲା। ଗୋଟି ଗୋଟି ଓହଲିଲା ଗୋ ଛଇଲା। ଏକାକ, ଏକାକ, ଏକାତ ଘଣ୍ଟ ରହିଲା। ବାବୁରେ, ଆଗୋ ସେ ରକ୍ତ ନଦୀରେ ସେ ଘଣ୍ଟ ଗୋଟିକ ଓଲଟିଲା ଯହୁଁ ଜାଣ। ଆଗୋ ଅଣ୍ଡାରୁ ଫୁଟିଣ ଚାରି ଗୋଟି ପକ୍ଷୀ। ହଁ, ହଁ। ଆଗୋ ଅଣ୍ଡାରୁ ଫୁଟିଣ ଗୋ ମାଏ ଚାରି ଗୋଟି ପକ୍ଷୀ। ହଏ ଗୋ। ଉଡ଼ିଲେ ଯାଇ ଗଗନ ପ୍ରାଣ ଧନରେ। ଏଇଟା ପଦ ଯୋଡ଼ିଲେ ବିପିନା। ଏଇଟା ପଦ ଯୋଡ଼ିଲେ ବିପିନ ସାଧୁ ଜନ। ଏଇଟା ପଦ ଯୋଡ଼ିଲେ ବିପିନ ସନ୍ଥ ଜନ। ପଦ ଯୋଡ଼ିଲେ ବିପିନ। ବାବୁରେ ଗଣେଶର, ଇହାଦେ ନାଇଁ କହୁ। ଯେ ଗୁଟେ କଥା, ହେଲା କି ନି ହେଲା, ମାଇଁ ଘରକେ ପଚରା ତ। ନା ଗୋ, ହିଲା କି ନି ହିଲା ଗୋ? ହେବାରଟା ହେଲା ଯେ, ତମକୁ ତ ବିଶ୍ୱାସ ନାଇଁ ଲାଗବାର ଗୋ, ମୋର ଧନ, ତମେ ଫିରି ଯାଉନ, ଲୁକେ ଜାନଲେ ମତେ କାଁ ବଲବେ, ଇଜ୍ଜତ ମହତ ବୋଲି ଗୁଟେ କଥାଟେ ଅଛେ। ଫେର୍ କେନ୍ କଥା କେ ଅବିଶ୍ୱାସ ଲାଗଲା ଯେ? ତମେ ଫିରି ଯାଉନ। ନାଇଁ ହେଇପାରେ। ନାଇଁ ହେଇପାରେ। ହେବା। ନାଇଁ ହେଇପାରେ। ହେବା। ନାଇଁ ହେଇପାରେ। ଅଲବତ ହେବା। ବବିର ବାନ୍ଧ। ନାନୀକେ ଯିମି ଗୁନି ଗାରେଡ଼ି କରି କରି ହେଲା କରାମି। ନାଇଁ ହେଇପାରେ। ହେବା। ଏ ନନୀ, ତାଙ୍କର ଘରକେ ଫିରି ଯିବେ କହଲ। ଏ ବାବୁ ଗୋ। ହଁ। ତୁମି ତମର ଘରକେ ଫେରି ଯାଅ। ଆଗୋ ଚାରୁ ଚନ୍ଦ୍ରମା। ବାବୁରେ, ଏ ମାର୍ ପଛେ ଖାଇମି, ଆରେ ଗାଲି ପଛେ ଖାଇମି, ଏ ଆଜି କଥାଟେ ହେମି ଧନ, ଏ ଭିତରକେ ଯିମି ଗୋ, ଗାଲି ପଛେ, ଏ ମାର୍ ପଛେ, ଏ ଗାଲି ପଛେ ଖାଇମି। ମା ଗୋ, ମୋର କଥା ହଉ ନା ଲୋ। ଘର ଦ୍ୱାର କଲେ ଯାଇ, ନୁଡ଼ା ଛେରା କଲେ ଯାଇ, ଖୁରି ଗିନା ମାଜିଲେ ଯାଇ, ସକାଳ ପାଇକରି ବେଲୁଇଲାନ ରାମୁନ ପରେ କଥା ହେ ଜାମିନ କଥା ହଉଥିମୁ। ବୁଆ ଗୋ, ମୋର କଥା କହୁ, ଆସ ଲୋ ଘରକେ ଯିମା। କେତେ ଦୂର ଯିବ, କେତେ ଦୂର ଯିବ କହ ତ? ହେ ଭିତରକେ ଯିବ ଆର୍ ଫେର୍ ବାହାରିବ ଭଟାକେ। ବାଟ ଦୁଆରୁ ଛାଡୁନେ, ଉସ୍କୁନେ। ବାବୁରେ, ଏ ଆଜି କଥାଟେ ହେମା ଧନ, କଥାଟେ ହେମା ଗୋ, ଚାରୁ ଚନ୍ଦ୍ରମା। ଏ ନାନୀ, ଯ ଲୋ କହିଦେବ, ଯଦି ଆମେ କାଲି ଫିରିଛୁ କଟକ ଆଡୁ, ଯ କହିଦେବ ଯେ ଆମ ପାଖରେ ସମୟର ଅଭାବ ଅଛି, ଆମେ କଥା ହେଇ ପାରିବୁ ନାହିଁ ବୋଲି କହିଦିଅ। ଆମ ପାଖରେ ସମୟର ଅଭାବ, ଆମେ କଥା ହେଇପାରିବୁନି, ତମେ ପରେ ଆସ। ତମେ ପରେ ଆସ। ଟିକେ ସମୟ ବାହାର କରୁନୁ। ହବନି। ହବନି ବା। ନା ବୋ, ତାକୁ ଏଟା ଖୁଲିଆ କଥା କହିଲେ କାହାଟା? ହଏ, ହଏ। ଆଗୋ! ତାଙ୍କ ପାଖରେ ସମୟର ଅଭାବ। ହେନ୍ତା ହେଇଛି। ହଁ। ଏ ବାବୁ, ବାବୁରେ ଅସିତ। ନା ବୋ, ହେ ଫ୍ୟାନ୍ ପାସେ ରହିକରି ତୁଇ ଶୀତେଇ ଗଲୁ ନ କାଁ? ଏ ଆଜି କଥାଟେ ହେମା ଧନ, କଥାଟେ ହେମା। ଏ ଆଜି କଥାଟେ ହେମା ଧନ, କଥାଟେ ହେମା ଗୋ, ଚାରୁ ଚନ୍ଦ୍ରମା, ଚାରୁ ଚନ୍ଦ୍ରମା। ଏ ଆଜି କଥାଟେ ହେମା ଧନ, କଥାଟେ ହେମା। ଏ ଆଜି କଥାଟେ ହେମା ଧନ, କଥାଟେ ହେମା ଗୋ, ଚାରୁ ଚନ୍ଦ୍ରମା, ଚାରୁ ଚନ୍ଦ୍ରମା। ଭୁଜଙ୍ଗ ବିଳାସୀ ଐରି ଅନୁଜ ପ୍ରିୟର ଜମା ଯେ ଯମୁନା। ଭୁଜଙ୍ଗ ବିଳାସୀ ଐରି ଅନୁଜ ପ୍ରିୟର ଜମା ଯେ ଯମୁନା। ଆଗୋ ଭୁଜଙ୍ଗ ବିଳାସୀ ଐରି ଅନୁଜ ପ୍ରିୟର ଜମା ଯେ ଯମୁନା। ହଁ, ହଁ। ଏ ଚାରୁ ଚନ୍ଦ୍ରମା, ଚାରୁ ଚନ୍ଦ୍ରମା। ଏ ଆଜି କଥାଟେ ହେମା ଧନ, କଥାଟେ ହେମା ଗୋ, ଚାରୁ ଚନ୍ଦ୍ରମା, ଚାରୁ ଚନ୍ଦ୍ରମା। ନା ବୋ, ଏ ବାବୁ ଗଣେଶର। ହେତାକୁ ଉସତ କରୁଛେ ଯେ ବେଡ଼ା। ମୋର ବୁଦ୍ଧି ଖୁରିଆ। କାଁ ବୋଇଲ? ମୋର ବୁଦ୍ଧି ଖୁଟି, ମୋର ନୁନ୍ ଚୁପଟି କେଡ଼େ ଉତ୍ପାତ ହେଇଯାଉଛେ, ମୋର କାଡ଼େ ମୋର ଟେପେ। ଶୁନ ତ। କାଁ ହେଲା? ମୁନୁଷ ବୁଠି ହଉ କି ସୁଠି ହଉ, କୁଟୁମ ପୁଷବାର କେପାସିଟି ଥାଉ। କେନ୍ କୁଟୁମ ପୁଷୁଛ? ନାଇଁ କନ ଦୁଃଖ ଯାଇକରି ଦାଦରେ ପଡୁଛି, ନାଇଁ ପୁଷୁଛ କାଁ ଆସିକରି? ଗାଡ଼ି ଲେକଡ଼ା ହଉ କି ଝେକଡ଼ା ହଉ, ଏଭାରେଜ ଦଉଛ ବୁତା। କଷିକରି ଦଉ। ଖଡ଼ା ବେଟଲେ 3000। ତମର ଗାଡ଼ିରେ ଆମେ ବସିଛୁ, ତମେ କେନ୍ତା ଚଲାସ? ନା ଗୋ। ଖଡ଼ା ବେଟଲେ 3000, କେତେ ଖାଇବୁ ଯେ ଖା। କେତେ? ଖଡ଼ା ବେଟଲେ 3000। 3000? ହଲା 3000? ଆକାଶ ମିଶ୍ରକେ ପଚରେଇ ଯିବ। କାହାକେ? ଆକାଶ ମିଶ୍ରକେ। କେନ୍ ନ? ହେ ଡେନଲାର। କାଁ କରସନ୍ ଯେ? ମ୍ୟାନେଜର ଅଛେ। କେନ୍ ନେ? ଆମର ବିନ୍ଧ୍ୟବାସିନୀ ଟୋଡ଼େ। ଡୋଡ଼ର ମ୍ୟାନେଜରକେ ପଚରାବ? ହଁ। କେତେ ପାଇସ ତମେ? 3000। 3000। ଇନୁ ଡୋଡ଼ ଭାଙ୍ଗିକରି ଗଲା ବେଲକେ ଗନିକରି ପକେଟରେ ରଖିଥିବା, ଆଘୋ ଗଣେଶରକେ ଦେବା। ଖଡ଼ ଖଡ଼ ଛଅଟା 500 ଟକି। ସତେ? ଛଅଟା 500 ଟକି ଖଡ଼ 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 ଗନି ଦେବା। ସତେ କା? ହଁ, ହଁ। ହଁ, ହଁ। ଏ ବାବୁ, ରହ। ଖାଲି ଉଷଧ କରି ପିଟି ମରୁଛୁ। ଆବୋ ଭକୁଆ, ହେତା ଗୁଟେ ଆଜି କଥାଟେ ହେମା ଗୋ ବୋଲିକରି କହୁଛେ କଥା ପଦେ। ତୁଇ କାଁ କରି ଏନ୍ତା ହଉଛୁ? ଚାଲ ଭିତରକେ ଢୁକମା। ଏ ବାବୁ। ହଁ। ହେଲେ ମାଇ ଘରେ କେନ୍ତା ପ୍ରଶ୍ନଟେ କର୍ମା ଆମେ? ଫେର୍ ପ୍ରଶ୍ନ କରବୁ? ହଁ, ହଁ। ହେଟା ତ ତୋର ଭୁଲ ରହେସି ହେନେ ବୋ। ମାଇ ଘରେ ଜ୍ଞାନୀ ପଣ୍ଡିତ ଦେଖେଇ ହଉଛନ୍। ହଁ, ହଁ। ଆର୍ ଆମକୁ ପ୍ରଶ୍ନ କରୁଛନ୍। ବେଶ, ବେଶ। ବାବୁରେ, ହଁ ବା। ଆମେ କିଏ ଯେ ଜାନି ନି ପାରୁଛନ୍ ମାଇ ଘରେ? ହଁ, ହଁ, ହଁ। ଏ ବାବୁ। ଓ ବା। ଇଟା କେନ୍ ଜାଗାରେ ଅଛୁଁ କି ଆଜି? ଇଟା ବିସି ମୁଣ୍ଡା। ବିସି ମୁଣ୍ଡା। ହଁ। ବାବୁରେ। ହଁ ବିଲା। ମାଇ ଘରକର ମୁଡ୍ ଫେଲ୍ କରିଦେମା ଆଜି। ମୁଡ୍? ହଁ। ପାଗଲି ହେଲେ ତୋର ମାମୁଁ ଜଲଦି କହ। ନି ରଖୁ, ନି ରଖୁ, ତୋର ମାମୁଁ ବି ଛାଡ଼ି ଦେବା, ଏଥର ବାହାରେ ବୁଲବା ତାହେଲେ। ଏ ଭଗବାନ, ମୁଇଁ ଥାଉଁ ଥାଉଁ। ବାବୁରେ, କାଣା ହେଇଛେ? ଏ ତ୍ରେତା ଯୁଗର କଥା ଦେବୁ କହି ଗୋ ମୋର ରାଧା ମାଏ। କେନ୍ ଯୁଗର କଥା? ତ୍ରେତା ଯୁଗର କଥା। ତ୍ରେତା ଯୁଗର କଥା ସୋର ଥିଲେ ତ କହିବୁ। ମାଇ ଗୋ। ନା ଲୋ। ଏ ତ୍ରେତା ଯୁଗର କଥା ଦେବୁ କହି ଗୋ ମୋର ରାଧା ମାଏ, ଏ ମୋର ପ୍ରାଣ ସହି। ହଁ। ଜାଣିବିଟି, ଏ ଜାଣିବିଟି, ଏ ଜାଣିବିଟି କେଡ଼େ ଜ୍ଞାନୀ ତୁଇ। କାଁ ବଏଲ? କେଡ଼େ ଜ୍ଞାନୀ ଯେ ତୁମକୁ ଆଜି ମୁଇଁ ଚିହ୍ନମି। କାଁ ବଏଲ? ବାବୁରେ। କହ ତ ର। ଆହା। କାଁ ବଏଲ, ଆର୍ ଥରେ କହ ତ। ଆଗୋ ଜାଣିବିଟି, ଏ ଜାଣିବିଟି, ଜାଣିବିଟି କେଡ଼େ ଜ୍ଞାନୀ ତୁଇ। ଜ୍ଞାନର ପରୀକ୍ଷା? ହଁ, ହଁ। ଠିକ ଅଛି। ଯଦି ଜ୍ଞାନର ପରୀକ୍ଷା କରବାର ଲାଗି ଚାହୁଁଛ, ହଁ। ପହିଲା ସାହିତ୍ୟ ଜ୍ଞାନର ଯୁଦ୍ଧ କର ମୋର ସାଙ୍ଗେ। ହେ କଥା କହୁଛ? ତାରପରେ ଯୁଦ୍ଧ କରବ ବଏଲେ ପୁରାଣ ଜ୍ଞାନରେ ଯୁଦ୍ଧ କର। ହଁ, ହଁ। ଯଦି ପାରବ ବଏଲେ, ହଁ, ସଂସ୍କୃତ ଜ୍ଞାନରେ ଯୁଦ୍ଧ କର। ହଁ, ହଁ। ଆର୍ ମତେ କେଡ଼େ ଜ୍ଞାନୀ ବୋଲି କହୁଛ? ବାବୁରେ। ଛାତିରେ ଦମ ଅଛେ ବଏଲେ ମୋର ସାଙ୍ଗେ ଯୁଦ୍ଧ କର, ତୁମର ଜ୍ଞାନୀ ବୋଲି ମତେ କହିବ। ଏ ବାବୁ। ର ତ, ମୁଇଁ ବି ଦେଖିବି ତମେ କେଡ଼େ ଜ୍ଞାନୀ ଯେ। ମତେ କେଡ଼େ ଜ୍ଞାନୀ ବୋଲି କହୁଛ? ନା ବୋ, ସିଂହ ସାଙ୍ଗେ ଗୁଟେ ମିର୍ଘଟେ ଲଢ଼ବା ଯେ। ସେଟା ତ କହେମି ବୋଲୁଥିଲି। କହ, କହ। ଆରେ ଜ୍ଞାନହୀନ କୁବୁଦ୍ଧିଶ୍ଚ ସଜ୍ଜନସ୍ୟାପି ନିନ୍ଦକ। ଆରେ ଜ୍ଞାନହୀନ କୁବୁଦ୍ଧିଶ୍ଚ ସଜ୍ଜନସ୍ୟାପି ନିନ୍ଦକ। କଚୁ ମୂଳେ ଭି କିଦଣ୍ଡ ଛତ୍ରଧରାୟତି। ମୂଳେ ଯଦି ଭେଜା ଅଛେ, ବୁଝ ମୋର ସଂସ୍କୃତ। ଏ ବାବୁ, ଇ ସାରୁ ଗଛ ତଲେ ବସିଛ, ଆର୍ କାଁ ବୋଲଛ, ଏମାନେ ବୋଲି ଭାବୁଛନ୍ ଯେ। ସାରୁ ଗଛ ମୂଳେ ବେଙ୍ଗଟିଏ ବସି ଆପେ ବୋଲାଉଛି ରାଜା। ରାଜା। ତମେ ହେନ୍ତା ବିଚାର କରୁଛ ଇଟା? ହେଲେ କରା ଗୁଟେ କେତେବେଲେ ପଡ଼ିଗଲା ବୋଲେ ସାରୁ ପତ୍ରେ ଡିଙ୍ଗ ଡାଙ୍ଗ ଛାଟ। ଛାଟ ନା ଗୋ। ଏ ବିଲା। ହଁ। ଆରେ ବଳବନ୍ତ ସାଙ୍ଗେ ବଳବନ୍ତ ସିନା ଦେଖାଏ ତ ପରାକ୍ରମ। ହଁ। ବଳହୀନ ସାଙ୍ଗେ ବଳ ଦେଖାଇବା ନୁହଇ କ୍ଷତ୍ରିୟର ଧର୍ମ। ଆରେ କ୍ଷତ୍ରିୟଙ୍କର ଧର୍ମ ନୁହେଁ। ବାବୁରେ। ଇ ମାହାଜି କର୍ନେ ଲାଗବୁ, ହିଞ୍ଜଡ଼ା ମାନକର୍ନେ ଲାଗବୁ, ଦୁର୍ବଳିଆ ବୁଢ଼ା ମାନକର୍ନେ, ଇଟା ଗୁଟେ କାଣା? ମାରିଲେ ମୁଁ ବେକିଆଟେ ହିଟି ପଡ଼ବା। ବେକିଆ ମାନେ, ଏନ୍ତା କରି, ଏନ୍ତା କରିଦେଲେ ତ ପଡ଼ିଯିବା। ଯେ ବାବୁରେ, କାଣା ହେଇଛେ? ଏ ବାବୁ, ମାଇ ଘରକେ କର ପଚରାମା ଆଜି କେନ୍ତା ବତରେ? ବାବୁରେ, ଆଗୋ ତ୍ରେତା ଯୁଗର କଥା ଦେବୁ କହି, ଏ ତ୍ରେତା ଯୁଗର ର ତ ପିଲା, ଯଦି ମତେ ତ୍ରେତା ଯୁଗର କଥା ପଚରୁଛ, ହଏ ଗୋ। ବାବୁ ଗୋ, ମାଇ ଗୋ। କୌଣସି ସ୍ଥାନରେ ପ୍ରଶ୍ନ ଉତ୍ତର ନାଇଁ ହେଇଥିବା, ଆର୍ ମତେ ହେନ୍ତାଟା ଗୁଟେ ପଚରି ଦେଇ ପାରୁଛ ବଏଲେ। ବାବୁରେ, ମାଇ କାଁ ବୋଲଛନ୍ ଜାନଛୁ? ଦର୍ଶକମାନେ ନାଇଁ ଶୁନିଥିବେ ଏଇ ପ୍ରଶ୍ନ ଉତ୍ତର, ହେନ୍ତାଟା ଗୁଟେ ପଚର। ହେନ୍ତାଟା ଗୁଟେ କଚଡ଼ାମୁ। ତମର ଗୁଲଗୁଲେଇ ଯିବ। ଏ ବାବୁ, ହଁ। ଏ ଖରା ମାସର ଗୁଲଗୁଲି କେନ୍ତା ଲାଗ୍ସି ନ? ହଁ। ମାଇ ଘରକେ ଯଦି ନାଇଁ ହେନ୍ତା ଚିଲମିଲେଇ ଯିବା ଗା। ଏ ଘୁମେର ବାହାରି ପଡ଼ବା। ଏ ବାବୁ, ହଁ। ତେଣୁ ଆରେ ପର ଦାରଂ ପର ଦ୍ରବ୍ୟଂ ପର ବାଦ୍ୟ ପରସ୍ୟ ଚ। ପରିହାସଂ ଗୁରୁସ୍ଥାନେ ଚାପକ୍ୟଞ୍ଚ ବିପର୍ଯ୍ୟୟେତ୍। ନା ବୋ, ପିଟା ମରା କରବେ କାଁ? କେ ଜାନେ ବୁଆ? ନି ଗିଲବେ କାଁ ଆମକୁ? କେଡ଼େ କେଡ଼େ କରୁଛନ୍। ବାବୁରେ, ଆଜି ଏନ୍ତା ବତରେ ପ୍ରଶ୍ନଟେ ପଚରାମା, ଠିକ୍ କହିଛନ୍ ମାଇ ଘରେ। କହ, କହ। ଏ ବାବୁ, ଯେନ୍ଟା କୌଣସି ସ୍ଥାନ ନାଇଁ ହେଇ, ଏ ବାବୁ, କୌଣସି ଦଣ୍ଡ ପାଟିରେ ଆମର ଯେନ୍ଟା ନାଇଁ ପଚରେଇ କେହି, ଆଜି ହେ ଜିନିଷ ପଚରାମା ମାଇ ଘରେ। ବାବୁରେ, କାଣା ହେଇଛେ? ସେଇ ଦଣ୍ଡର ଦଣ୍ଡ ମହର୍ଷିଙ୍କର ମୁଇଁ ବି ଗୁଟେ ଛୁଆ, ତାଙ୍କର ଚେଲା ଛୁଆଟେ ମୁଇଁ। ଆଜି ତାଙ୍କର ଗାଁ ପାସେ ଅଛେଁ। ଏ ବାବୁ। ଥାନା ପୁଲିସ ଯାହା ହେବା ମୁଇଁ ବୁଝମି, କୁଟ। ବୁଝବୁ ତ? କେରେ ନାଇଁ ହେବୁ? ହାଁ? ଦେଖ, ସବେ ସାକ୍ଷୀ ଅଛନ୍। ବାବୁରେ, ତେଣୁକରି କାଁ ହେଇଛେ? ଏ ତ୍ରେତା ଯୁଗର କଥା ଦେବୁ କହି ଗୋ ମୋର ରାଧା ମାଇ, ଏ ମୋର ପ୍ରାଣ ସହି। ଜାଣିବିଟି, ଜାଣିବିଟି, ଜାଣିବିଟି କେଡ଼େ ଜ୍ଞାନୀ ତୁହି। ଏ ତ୍ରେତା ଯୁଗର କଥା ଦେବୁ କହି, ଏ ତ୍ରେତା ଯୁଗର କଥା ଦେବୁ କହି ଗୋ ମୋର ରାଧା ମାଇ। ଏ ଜାଣି ଜାଣି ବିଟି, ଜାଣି ବିଟି, ଜାଣି ବିଟି କେଡ଼େ ଜ୍ଞାନୀ ତୁହି। ବାବୁ ଗଣେଶର ରାମ, ଲକ୍ଷ୍ମଣ ଏବଂ ସୀତା ବନବାସ ଯାଇଥିଲେ। ହେଲେ କାଣା ହେଇଛେ ସେ ସମୟରେ? ବାବୁରେ, ଆଗୋ ଆମ୍ଭେ ଗଲା ବନବାସ, ପିନ୍ଧିଥିଲ କେଉଁ ବାସ, ପିନ୍ଧିଥିଲ କେଉଁ ବାସ? ଆମ୍ଭେ ଗଲା ବନବାସ, ପିନ୍ଧିଥିଲ କେଉଁ ବାସ, ପିନ୍ଧିଥିଲ କେଉଁ ବାସ? ହଁ, ହଁ। ମାଇଁ ଗୋ। ବାବୁ ଗୋ। ଆମେ ଯେତେବେଳେ ବନବାସ ଗଲା, ହଁ, ହଁ। ସେ ସମୟରେ କାଣା ହେଇଛେ? ହଁ, ହଁ। ଆମେ ଯେତେବେଳେ ବନବାସ ଯାଇଛୁ, ହଁ, ହଁ। ସେ ସମୟରେ କେନ୍ ବସ୍ତ୍ର ପିନ୍ଧିଥିଲ ତମେ? ହଁ, ହଁ। କେନ୍ ଶାଢ଼ୀ ପିନ୍ଧିଥିଲ? ହଁ, ହଁ। ଏ ବାବୁ, ଆଗୋ ଆମ୍ଭେ ଗଲା ବନବାସ, ପିନ୍ଧିଥିଲ କେଉଁ ବାସ ଗୋ, ପିନ୍ଧିଥିଲ କେଉଁ ବାସ? ଆମ୍ଭେ ଗଲା ବନବାସ, ପିନ୍ଧିଥିଲ କେଉଁ ବାସ ଗୋ, ପିନ୍ଧିଥିଲ କେଉଁ ବାସ? ସେ ବସ୍ତ୍ରକୁ କିଏ ଥିଲା ଦେଇ ମାଇଁ ଗୋ? ହଁ। ସେ ବସ୍ତ୍ରକୁ କିଏ ଥିଲା ଦେଇ? ଏ ମୋର ରାଧା ମାଇଁ ଗୋ ପ୍ରାଣ ସଇ, ମୋର ରାଧା ମାଇଁ। ମାଇଁ ଗୋ। ହଁ, ହଁ। ତାରପରେ କାଣା ହେଇ ଜାଣିଛ? ହଁ, ହଁ। ଏ ବାବୁ, ଯେତେବେଲେ ଆମେ ପଞ୍ଚବଟୀ ଅରଣ୍ୟକେ ପହଞ୍ଚି ପଡଲୁ, ସେନ ଛୋଟ କୁଟୀର କରି ଆମେ ରହୁଥିଲୁ ରେ ବାବୁ। ହେଲେ କାଣା ହେଇଛି? ଆଗୋ ପଞ୍ଚବଟୀ ବନ ଉଜାଡ଼, ତୁମକୁ ନେଲା ରାବଣ, ତୁମକୁ ନେଲା ରାବଣ। ପଞ୍ଚବଟୀ ବନ ଉଜାଡ଼, ତୁମକୁ ନେଲା ରାବଣ, ତୁମକୁ ନେଲା ରାବଣ। ଏ ପଞ୍ଚବଟୀ ବନ ଉଜାଡ଼, ତୁମକୁ ନେଲା ରାବଣ, ତୁମକୁ ନେଲା ରାବଣ। ହଁ, ହଁ। ରଥରେ ବସିଥିଲ କାହିଁ ମାଇଁ ଗୋ? ମାଇଁ ଗୋ। ଏ ତା ରଥରେ ବସିଥିଲ କାହିଁ? ଏ ବାବୁ, ପଞ୍ଚବଟୀ ଅରଣ୍ୟରେ ଯେତେବେଳେ ସୀତା ମାତାଙ୍କୁ ଚୋରେଇକି ନେଇଯାଇଛେ ଦଶାନନ ରାବଣ, ହଁ, ହଁ। ସେ ରଥର କେନ୍ ଜାଗାରେ ବସିଥିଲେ ମାଇଁ ଘରେ? ହଁ, ହଁ। ସେ କଥା ବି ଟିକେ କହେବି। କହ, କହ। ବାବରେ, ଏ ତା ରଥରେ ବସିଥିଲ କାହିଁ? ଏ ତା ରଥରେ ବସିଥିଲ କାହିଁ? ଏ ମୋର ପ୍ରାଣ ସହି, ମୋ ପ୍ରାଣ ସହି, ମୋର ପ୍ରାଣ ସହି। ଯେତେବେଳେ ଦଶମାଥ ରାବଣ ଚୁରେଇ ନେଉଛି ସୀତା ମାତାଙ୍କୁ, ବାବୁରେ, ସେ ରଥର କେନ୍ ଜାଗାରେ ବସିଥିଲେ? ଏ ବାବୁ, ଆର୍ କେନ୍ତା ବତରେ ଯାଇଥିଲେ ଯେ ମାଇଁ କହେବି? ହଁ, ରାବଣର ସାଙ୍ଗେ। ବାବୁରେ, ତାରପରେ କାଣା ହେଇ ଜାଣିଛୁ? ଏ ବାବୁ, ଏଟା ଗଲା 2 ନମ୍ବର ପ୍ରଶ୍ନ। ତାରପରେ ତୃତୀୟ ନମ୍ବର କାଣା ଆସୁଛି? କାଣା ଆସୁଛି? ବାବୁରେ, ଶାଢ଼ୀ, ଶଙ୍ଖା ଏବଂ ସିନ୍ଦୁର ଗୁଟେ ନାରୀର ଏଟା କାଣା? ଏଟା ଭୂଷଣ। ଆରେ ବେଶଭୂଷାକ। ହଁ, ହଁ। ବାବୁରେ। ହଁ, ଏଟା ଲଜ୍ଜା। ହଟ୍ ଭକୁଆ। ହଁ। ଏଟା ଲଜ୍ଜା। ହେଟା ନି ଢାପି ହେଲେ ଲାଜ ନି ଲାଗେ। ବାବୁରେ, ତେଣୁକରି କାଣା ହେଇ ଜାଣିଛୁ କେଁ? କାଁ ହେଲା? ଆଗୋ ଶାଢ଼ୀ ଶଙ୍ଖା ଯେ ସିନ୍ଦୁର, ରଥରୁ ଫିଙ୍ଗିଣ ଦେଲ, ରଥରୁ ଫିଙ୍ଗିଣ ଦେଲ। ଶାଢ଼ୀ ଶଙ୍ଖା ଯେ ସିନ୍ଦୁର, ରଥରୁ ଫିଙ୍ଗି ନା ଦେଲ ଗୋ, ରଥରୁ ଫିଙ୍ଗି ନା ଦେଲ। ଏ କେଉଁ ବସ୍ତ୍ର ପିନ୍ଧିଥିଲ, କେଉଁ ବସ୍ତ୍ର ଫିଙ୍ଗିଥିଲ, କେଉଁ ବସ୍ତ୍ର ଫିଙ୍ଗିଥିଲ? ବାବୁରେ, ଶାଢ଼ୀ, ଶଙ୍ଖା ଏବଂ ସିନ୍ଦୁର ଫିଙ୍ଗି ଦେଇଥିଲେ ମାଇଁ ଘରେ। କେନୁ? ଯେତେବେଳେ ପୁଷ୍ପକ ବିମାନରେ ନେଇ ଯାଉଛେ ସେ ଦଶମାଥ ରାବଣ। ହଁ। ଶାଢ଼ୀ, ଶଙ୍ଖା ଏବଂ ସିନ୍ଦୁର ଫିଙ୍ଗି ଦେଇଥିଲେ କାହାକେ ଦେଖିକରି? କା ନଙ୍ଗଲା ହେଇକରି ଗଲେ? ନା ବୋ, ହେନ୍ତା ଯାସନ୍। ବା, ଶାଢ଼ୀ ଶଙ୍ଖା ଫିଙ୍ଗି ଦେଲେ ବୋଲେ ନଙ୍ଗଲା ହେଇକରି ଯିବେ? ଏ କଥା ମାଇଁ ଘରେ କହେବେ। ହଁ। ଏ ବାବୁ। କାଁ ହେଲା ଯେ ଫିକିଲ? କାଁ ହେଲା ଯେ ଫିକିଛନ୍? ହଁ। ବାବୁରେ, କାହାକେ ଦେଖିକରି ଫିକିଛନ୍? ଏ ବାବୁ। ହଁ। ଆର୍ କାଁ ହେଲା ସେଟା ଫିକି ଦେଲେ କହେବେ ମାଇଁ ଘରେ। ଆର୍ ଯଦି ଫିକି ଦେଲେ, ହଁ, ହଁ। କେନ୍ ବସ୍ତ୍ର ପିନ୍ଧିକି ଯାଇଥିଲେ? ହଁ, କି ନଙ୍ଗଲା ହେଇକରି ଗଲ? ହାତ ଭକୁଆ ହଟା, ବାରମ୍ବାର, ବାର ବାର କହେସି। ରହ ତ। ତମର ଇଜ୍ଜତ ମହତ ବୋଲି ଗୋଟେ କଥାଟେ ଅଛି କି ନି କହ ତ? କାହାର, ଆମର ନି ନ? ତମର ଇଜ୍ଜତ ମହତ ଅଛି କି ନି? କିଏ କହେଲା? କାଁ ସେ ନା ହେଲା କଥା କହୁଛ? ଆଗୋ, ତମେ ଯେନ୍ ଶାଢ଼ୀ ଶଙ୍ଖା ଯେ କି ଜଗତର ମାତା ସୀତା ଠାକୁରାଣୀ, ଯେ କି ସୀତା ସତୀ, ସେ କେବେ ଉଲଗ୍ନ ଅବସ୍ଥାରେ ସେ ରାବଣ ସାଙ୍ଗେ ଯାଇଥିବେ? ତମେ ନା ହେଲା କଥା ମତେ କହୁଛ? ଫିକି ଦେଲା ପରେ ତମର କପଡ଼ା ଲତା। ଫିକି ଦେଇଛେ ତ, ଫିକି ଦେଇଥିଲି। ନଙ୍ଗଲା ହେଇକରି ଗଲ? କେନ୍ତା କରି ଗଲି ଯେ ମୁଇଁ ନାଇଁ ଜାନି ସେଟା। ବାବୁରେ, ଏ ପିଲା, ଆଗୋ ଶାଢ଼ୀ ଶଙ୍ଖା ଯେ ସିନ୍ଦୁର, ରଥରୁ ଫିଙ୍ଗି ନା ଦେଲ, ଆଗୋ ରଥରୁ ଫିଙ୍ଗି ନା ଦେଲ। ହଁ। କେଉଁ ଶାଢ଼ୀ ପିନ୍ଧିଥିଲ, କେଉଁ ଶାଢ଼ୀ ଫିଙ୍ଗିଥିଲ, କେଉଁ ଶାଢ଼ୀ ଫିଙ୍ଗିଥିଲ? ଏ ଶାଢ଼ୀ ଶଙ୍ଖା ଯେ ସିନ୍ଦୁର, ରଥରୁ ଫିଙ୍ଗି ନା ଦେଲ, ରଥରୁ ଫିଙ୍ଗି ନା ଦେଲ। କେଉଁ ଶାଢ଼ୀ ପିନ୍ଧିଥିଲ, କେଉଁ ଶାଢ଼ୀ ଫିଙ୍ଗିଥିଲ, କେଉଁ ଶାଢ଼ୀ ଫିଙ୍ଗିଥିଲ? ଅଧମ ବିପିନ ଗୀତେ କହି, ଆଗୋ ଜାଣିଥିଲେ ଦେବୁଟି ବୁଝାଇ। ଅଧମ ବିପିନ ଗୀତେ କହି, ଜାଣିଥିଲେ ଦେବୁଟି ବୁଝାଇ। ଏ ମୋର ରାଧା ମାଇ, ଓ ପ୍ରାଣ ସଖୀ, ମୋର ରାଧା ମାଇ। ବାବୁରେ, ହେଲା ତ ସେ ନୂଆ ପ୍ରଶ୍ନ କେନ୍ତା ଲାଗଲା? କେନ୍ତା ଲାଗଲା ଗୋ? ଆଜି ମାଇଁ ଘରକେ ଯଦି ନେଇ ରିମ ରିମିଆ ଝାଲଟେ ଦେଇଦେବା। ବାହାରିଲା ନ। ବାହାରିଲା ନ? ହଁ। ନେଇ ବୋ, ହେଟା ଚଲୁଛେ କି ନି? କେନ୍ଟା? ହେଟା ଇହାଟା ଗୁଟେ ଲଗେଇଛ। ଏ ବାବୁ, ଆର୍ ଇହାଟା ବି କାମ ନି ଦିଏ, ଆର୍ ଇହାଟା ବି କାମ ନି ଦିଏ। ଗୋଟେ କଥା ଲବନୀ। କାଇଁ କଥା? କାଁ ହେଇଛେ ଜାନିଛ? କାଁ ହେଇଛେ ବୋଲଛେ? ଆରେ ଶାଳୀ ରମ୍ଭା କର୍କଟ ବେଣୁନାଳ ବିନାଶ କାଳେ ଫଳମୁଦ୍ବହନ୍ତି। ଯଥା ନରାଣାଞ୍ଚ ଗୌରାଞ୍ଚ ଚୌର୍ଯ୍ୟଞ୍ଚ ପରସ୍ତ୍ରିୟଞ୍ଚ। ଏ ନନୀ। ପକଲିଲ। କଣା ରାଗଡ଼େ ମୂଲା ଖାଇଲେ କାଁ ବଲ, କାଣା ଗୁଟେ କାଉଁ କାଉଁ କରୁଛେ ବଲବା, କାଣା ଜାନବା କାହେ? ହେନ୍ତା କଥା, ଇମାନେ କାଣା ବୁଝବେ ଏ କଥା? ଆରେ ଶାଳୀ ରମ୍ଭା କର୍କଟ ବେଣୁନାଳ ବିନାଶ କାଳେ ଫଳମୁଦ୍ବହନ୍ତି। ଯଥା ନରାଣାଞ୍ଚ ଗୌରାଞ୍ଚ ଚୌର୍ଯ୍ୟଞ୍ଚ ପରସ୍ତ୍ରିୟଞ୍ଚ। ଏ ନନୀ, ବୁଝେଇ ଦେମା ନାଇଁ କା? ବୁଝେଇ ଦେମା ଲୋ। ଶାଳୀ, ଶାଳୀ ବୋଲନ୍ତେ ଧାନ। ହେ, ହେ। ଧାନ ଗଛରେ ଯେତେବେଳେ ଧାନ ଫଲସି, ହଁ। ହେ ଧାନ ଗଛର ମୃତ୍ୟୁ ସମୟ ପାଖେ ଆସଲା ବୋଲି ସମସ୍ତେ ଜାନସନ୍। ହଁ ତ। ହଁ, ଆଜ୍ଞା ମାନେ, ଯାହାର ଯଦି ଗୁଟେ ନ ଟୁକେଲ ଥିବା, ଯାହାର ଘରେ ଆର୍ ବିହା ହେଇଥିବ, ଯାହାର ଶାଲୀ ସୁଲା ନି ଥିବ, ଧାନ ଗଛ ଦୁଇ ତିନିଟା ଘରେ ହେଲେ ଜଗେଇ କରି ରଖବ ଶାଲୀ ବୋଲିକିରି। ଶାଲୀ, ଶାଲୀ ବୋଲୁଥିବ। ଶାଲୀ, ଶାଲୀ ବୋଲବ। ଯଦି ସାହିତ୍ୟ ପଢିଛ ବୋଲେ ତାର ପରେ ଯାଇ ବୁଝି ପାରବ ଶାଳୀ ବୋଲନ୍ତେ କାଣା ଯେ। କହ ତ, କହ ତ, ଆମେ ବୁଝମୁ। ଯଦି ସାହିତ୍ୟ ପଢିଥିତି, ଇଂଲିଶ ପଢିଥିତି, ଗଣିତ ପଢିଥିତି ବୋଲେ ଚମଡ଼ା ପିଟତି ରେ ମା। ହଁ। ମୁଇଁ ଗଲେ ଏନ୍ତା ଶାଢ଼ୀ ଗୁଟେ ପିନ୍ଧିକି ନି ହଲେ। ହଏ, ହଏ, ହଏ। ଏ ନନୀ, ହଁ। ଶାଳୀ ବୋଲନ୍ତେ ଧାନ। ଯେତେବେଳେ ଧାନ ଗଛର ଧାନ ଫଲସି, ହଁ। କିଛି ଦିନ ପରେ ତାର ମୃତ୍ୟୁ ହେବା ବୋଲି ହେଟା ଦୁନିଆର ସମସ୍ତେ ଜାନସନ୍। ହଁ ତ। ତାରପରେ ରମ୍ଭା, ରମ୍ଭା ବୋଲନ୍ତେ କଦଳୀ ବୃକ୍ଷ। ହଁ, ହଁ। କଦଲୀ ଗଛେ ଯେତେବେଲେ କଦେଲ ଖାନ୍ଦି ପକାସି, ସେ କଦେଲ ଗଛକେ ବି କଟା ହେବା ବୋଲି, ହେଟା କିଛି ଦିନ କଟା ହେବା ବୋଲି, ଏଟା ସମସ୍ତେ ଜାନସନ୍। ହ୍ୟାଲୋ। ଶାଳୀ, ରମ୍ଭା, କର୍କଟ, କର୍କଟ ବୋଇଲେ କୁସେର। ହ୍ୟାଲୋ। କୁସେର ଗଛେ ଯେତେବେଲେ ତାର ଫଲ ଫଲସି, ହେ କୁସେର ବତିଲ ଲାନ ବୋଲି, ହେ କୁସେର ଗଛକେ ବି କାରବାର ଦେସନ୍। ଶାଳୀ, ରମ୍ଭା, କର୍କଟ, ବେଣୁ। ବେଣୁ ବୋଲନ୍ତି ବାଉଁଶ। ବାଉଁଶ ଗଛରେ ଯେତେବେଲେ ବାଉଁଶ ଫଲସି, ବାଉଁଶ ବାଞ୍ଜି ଫଲସି, ହ୍ୟାଲୋ। ହେ ବାଉଁଶ ଗଛ ଗଲା ବୋଲି ଜାନିଥିବ। କଥାତେ ନାଇଁ କସର କାଲ ବୋଲି। ହ୍ୟାଲୋ। ବାଞ୍ଜି ଫଲଲେ ଗଲା, ଆର୍ ମୁନୁଷ ଭାଲଲେ ମଲା। ନାଇଁ କା? ତେଣୁ କରି ଶାଳୀ, ରମ୍ଭା, କର୍କଟ, ବେଣୁ, ନାଳ। ନାଳ ବୋଲନ୍ତି ପଦ୍ମ। ପଦ୍ମ ନାଳରେ ଯଦି ଫଲ ଫଲଲା ବୋଇଲେ, ହେ ପଦ୍ମ ନାଳ ବି ଗଲା ବୋଲି ଜାନିଥିବ। ତାର ବି ମୃତ୍ୟୁ ସମୟ ପାଖେ ଆଇସି, ଆର୍ ଝାଉଁଲି କରି ରହିସି ମୋର ଧନ। ଝାଉଁଲି ଗଲା। ସେ ନିଅ ଚଞ୍ଚ, ହୁଅ ଚଞ୍ଚ, ମ ଚଞ୍ଚ, ଖା ଚଞ୍ଚ, ଯେନ୍ କାଁ ଚଞ୍ଚ ଯେ ଟିକେ ଶୁନ ମନ ଦେଇ କରି। ଶାଳୀ, ରମ୍ଭା, କର୍କଟ, ବେଣୁ, ନାଳ, ବିନାଶ କାଳେ ଫଳମୁଦ୍ଭବନ୍ତି। ଇ ଶାଳୀ, ରମ୍ଭା, କର୍କଟ, ବେଣୁ ଆର୍ ନାଳ, ଇନ ପାଞ୍ଚଟା ଜିନିଷ ଯେତେବେଳେ ତାଙ୍କର ମୃତ୍ୟୁ ସମୟ ପାଖେ ଆଇସି, ତାଙ୍କର ଦିହେ ଫଲ ଫଲସି। ଯଥା ନରାଣାଞ୍ଚ, ଯଥା ନରାଣାଞ୍ଚ, ସେହିପରି ନରମାନେ କେନ୍ତା ହେଲେ ମରସନ୍ ଜାନିଛ? କେନ୍ତା ହେଲେ ଲୋ? ଏ ଡନି। ହଁ। ଯଥା ନରାଣାଞ୍ଚ ଦୌରାଞ୍ଚ। ଦୌରାଞ୍ଚ ବୋଇଲେ ଯେ ଜୁଆ ଖେଲବାର ଆରମ୍ଭ କଲା, ସେଇ ମଣିଷ ସଂସାର ଗଲା ବୋଲି ଜାନିଥିବ। ଚୌର୍ଯ୍ୟଞ୍ଚ, ଯେ ଚୋରି କରବାର ଆରମ୍ଭ କଲା, ସେ ବି ସଂସାର ଗଲା ବୋଲି ଜାନିଥିବ। ପରସ୍ତ୍ରୀୟଞ୍ଚ, ଯେ ପରର ଝି ବହନ ଉପରେ ନଜର ପକାଲା, ସେ ବି ସଂସାର ଗଲା ବୋଲି ଜାନିଥିବ। ତେଣୁକରି କବି ପ୍ରମାଣ କଲେ, ଶାଳୀ, ରମ୍ଭା, କର୍କଟ, ବେଣୁ, ନାଳ, ବିନାଶ କାଳେ ଫଳମୁଦ୍ଭବନ୍ତି। ଯଥା ନରାଣାଞ୍ଚ ଦୌରାଞ୍ଚ ଚୌର୍ଯ୍ୟଞ୍ଚ ଆର୍ ପରସ୍ତ୍ରୀୟଞ୍ଚ। ହେନ୍ତା ତମର ଦିହେ ବି ଜ୍ଞାନ ଧ୍ୟାନ ନାଇନ। ନନ୍ଦ ଭାଉଜ ଦୁଇଟା ଘର ଭିତରେ ଅଛୁ, ତମର ଇଜତ ବହତ ନାଇନ, ତମର ମୁଡ଼େ ଭେଜା ନାଇନ, ତମର ଦିହେ ଜ୍ଞାନ ନାଇନ ଯେ ପରର ଘରକେ ନିଶା ରାତି ଆଇଛ, ମାଇଗୋ ମାଇଗୋ କବାଟ ଖୁଲ ବୋଲି କହୁଛ, ଆର୍ ଆମକୁ ଫେନ୍ ପ୍ରଶ୍ନ ପରେ ପ୍ରଶ୍ନ, ପ୍ରଶ୍ନ ପରେ ପ୍ରଶ୍ନ, ପ୍ରଶ୍ନ ପରେ ପ୍ରଶ୍ନ ପଚରେଇ ଚାଲିଛ। ତମେ ଦୁଇ କେ ଆମେ ଦୁଇ ଚିନ୍ତା କରୁଛ କାହିଁ? ଏ ନନୀ, ବାବୁ ଘରେ ସେ ତ୍ରେତା ଯୁଗର କଥା ପଚରେଇଛନ୍। ଆର୍ ମତେ ଜ୍ଞାନୀ ତୁହି ବୋଲି ମତେ ଜ୍ଞାନ ପରୀକ୍ଷା କରିଛନ୍। ବାବୁ ଗୋ, ହଁ? ହେ ଜ୍ଞାନ ପରୀକ୍ଷା ଅଲଗା କାହାକେ କରବ? ହେନ୍ତା କାଁ? ମନେ ନୁହେଁ। ଅଲଗା କାହାକେ ଜ୍ଞାନ ପରୀକ୍ଷା କରବ ବୋଇଲେ ତମେ ହେନେ ଜିତି ଯିବ। ଯେ ହେଲେ କହ ତ ଘା ଜଣା ପଡ଼ବା। ଏ ନନୀ, ବାବୁ ଘରେ ତ୍ରେତା ଯୁଗର କଥା ପଚରେଇଛନ୍। କହିଦେମା। କହିଦେମା ଲୋ। ସାବଧାନ ହେଇଯା ମୋର ଧନ। ଆରେ ସାବଧାନେ ଶୁଣ ନାଗର ବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ସାବଧାନେ ଶୁଣ ନାଗର ବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ଯେତେବେଳେ ସ୍ୱୟଂବର ହେଲା, ସେହି ମୋର ପିତା ଜନକ ମହର୍ଷି ଯେତେବେଳେ ସ୍ୱୟଂବର କଲେ, ତେଣୁ କାଁ ହେଇଛେ ଶୁଣ ମୋର ଧନ। ହଁ, ହଁ। ସାବଧାନେ ଶୁଣ ନାଗର ବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ନବ ଋଷି ଦେଖ ହୋଇଣ ଖୁସି, ନବ ଋଷି ଦେଖ ହୋଇଣ ଖୁସି। ହଁ, ହଁ। ଆର୍ ବସ୍ତ୍ର ଏକ ଦେଲେ ସଭାକୁ ଆସି ଯେ ତାର ନାମ ବ୍ରହ୍ମବାସ। ବାବୁ ଗୋ, ସେହି ସ୍ୱୟଂବର ସମୟରେ ସେ ନବ ଋଷି ମତେ ମିଶିକରି ଗୋଟେ ବସ୍ତ୍ରଟେ ଦେଇଥିଲେ। ଯେ ସେ ବସ୍ତ୍ର ନା କାଣା ଜାନିଛ? କାଣା? ସେ ବସ୍ତ୍ର ନା ହଉଛି ବ୍ରହ୍ମବାସ। ବାବୁ ଗୋ, ମାଇଁ ଗୋ। ସାବଧାନେ ଶୁଣ ନାଗର ବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ନବ ଋଷି ଦେଖ ହୋଇଣ ଖୁସି, ଆର୍ ବସ୍ତ୍ର ଏକ ଦେଲେ ସଭାକୁ ଆସି ଯେ ତାର ନାମ ବ୍ରହ୍ମବାସ। ସେ ବାସ ପିନ୍ଧିଣ ମୁଇଁ ବନକୁ ଆସିଲି। ଯେତେବେଳେ ରାମ ଲକ୍ଷ୍ମଣ ସୀତା ଦେବୀ ତିନି ଯାକ ଆମେ ବନଗମନ କରିଥିଲା ମୋର ଧନ, ସେହି ସମୟରେ ସେ ବ୍ରହ୍ମ ଶାଢ଼ୀକି ମୁଇଁ ପିନ୍ଧିଥିଲି। ହଁ, ହଁ। ସାବଧାନେ ଶୁଣ ନାଗର ବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ନବ ଋଷି ଦେଖ ହୋଇଣ ଖୁସି, ଆର୍ ବସ୍ତ୍ର ଏକ ଦେଲେ ସଭାକୁ ଆସି ଯେ ତାର ନାମ ବ୍ରହ୍ମବାସ। କାଏ ନା କି? କାଏ ନା? ହଁ, ସେ ଆର୍ୟନ ବାବୁଙ୍କର ସର୍ବରିଟ ଶାନ୍ତି ହଉ ବୋଲେ ଆନନ୍ଦ ମେସା କରି, ତାଙ୍କର ଚଲା ପଥରେ ପୁଷ୍ପ ବୃଷ୍ଟି ହଉ ବୋଲେ ଆନନ୍ଦ ମେସାରେ ପଛେ ଟିକେ ନଚାମା, ଜଷ୍ଟ ଟିକେ ଖାଲି। ଏ ନନୀ, କାଁ ହେଇଛେ ଜାନିଛ? ସାବଧାନେ ଶୁଣ ନାଗର ବର, ତ୍ରେତୟା ଯୁଗେ ହେଲା ସ୍ୱୟଂବର। ନବ ଋଷି ଦେଖ ହୋଇଣ ଖୁସି, ଆର୍ ବସ୍ତ୍ର ଏକ ଦେଲେ ସଭାକୁ ଆସି ଯେ ତାର ନାମ ବ୍ରହ୍ମବାସ। ସେ ବାସ ପିନ୍ଧିଣ ମୁଇଁ ବନକୁ ଆସିଲି, ସେ ବାସ ପିନ୍ଧିଣ ମୁଇଁ ବନକୁ ଆସିଲି। ନୈମିଷାରଣ୍ୟେ ପ୍ରବେଶ ହୃଷୀକେଶ। ଅତ୍ରି ଅନୁସୟାର ପାଶ, ଅତ୍ରି ଅନୁସୟାର ପାଶ ପୀତବାସ। ଅତ୍ରି ଅନୁସୟାର ପାଖ। ବାବୁ ଗୋ, ଯେତେବେଳେ ଆମେ ବନବାସ ଗଲା, ସେଇ ବ୍ରହ୍ମ ଶାଢ଼ୀକି ପିନ୍ଧି କରି ମୁଇଁ ସେଇ ବନବାସ ଗଲି। ସେନୁ ଯାଇକରି କେନେ ପହଞ୍ଚିଲା ଜାନିଛ? ଯେତେବେଳେ ଅତ୍ରି ଆଉ ଅନୁସୟାଙ୍କର ପାଶେ ପହଞ୍ଚିଗଲା ମୋର ଧନ, ସେଇ ଦିନ କାଁ ହେଇଥିଲା ଜାନିଛ? ମୋର ମନ ଜାଣି ଅନୁସୟା ସତୀ ଅମ୍ଳାନ ଶାଢ଼ୀ ଦେଲେ ମତେ ଯାଚି। ମୋର ମନ ଜାଣି ଅନୁସୟା ସତୀ ଅମ୍ଳାନ ଶାଢ଼ୀ ଦେଲେ ମତେ ଯାଚି। ବୋଲେ ଏ ଶାଢ଼ୀ ଯତ୍ନେ ରଖିଥିବୁ, ଆର୍ ଋତୁମତୀ ହେଲେ ଏହା ପିନ୍ଧିବୁ ଯେ ରାବଣ ନେବାର କାଳେ। ଆର୍ ଋତୁମତୀ ହେଲେ ଏହା ପିନ୍ଧିବୁ ଯେ ରାବଣ ନେବାର କାଳେ। ଋତୁମତୀ ହୋଇ ସେ ଅମ୍ଳାନ ଶାଢ଼ୀକୁ, ଋତୁମତୀ ହୋଇ ସେ ଅମ୍ଳାନ ଶାଢ଼ୀକୁ। ବାବୁ ଗୋ, ସେଇ ଅତ୍ରି ଆର୍ ଅନୁସୟା, ସେଇ ଅନୁସୟା ଦେବୀ ଯେତେବେଳେ ସେଇ ଅମ୍ଳାନ ବସ୍ତ୍ର ମତେ ପ୍ରଦାନ କରିଥିଲେ, ମତେ କାଁ ବୋଇଲେ, ଗୋ ସୀତା ମାତା, ତମେ ତ ବନବାସ ଯାଉଛ, ଯେତେବେଳେ ତମେ ଋତୁମତୀ ହେବ, ଯେତେବେଳେ ତମେ ଋତୁମତୀ ହେବ, ଇ ବସ୍ତ୍ରକେ ପରିଧାନ କରବ ବୋଇଲେ ଏଥିରେ କିଛି ମଇଳା ନା ଲାଗେ ବୋଲି ସେଇ ଅନୁସୟା ମତେ ପ୍ରଦାନ କରିଥିଲେ। ମୋର ମନ ଜାଣି ଅନୁସୟା ସତୀ ଅମ୍ଳାନ ଶାଢ଼ୀ ଦେଲେ ମତେ ଯାଚି। ବୋଲେ ଏ ଶାଢ଼ୀ ଯତ୍ନେ ରଖିଥିବୁ, ଋତୁମତୀ ହେଲେ ଏହା ପିନ୍ଧିବୁ ଯେ ରାବଣ ନେବାର କାଳେ। ଋତୁମତୀ ହୋଇ ସେ ଅମ୍ଳାନ ଶାଢ଼ୀକୁ, ଋତୁମତୀ ହୋଇ ସେ ଅମ୍ଳାନ ଶାଢ଼ୀକୁ। ବାବୁ ଗୋ, ଆରେ ପିନ୍ଧିଥିଲି ମୁଁ ଯତ୍ନରେ ସେ କୁଟିରେ। ରାବଣ ଆସିଏ କାଳେ, ରାବଣ ଆସିଏ କାଳେ ଗୋ ମୋହନ। ରାବଣ ଆସିଏ କାଳେ। ବାବୁ ଗୋ। ହେଟା ତ କହେଲ ଠିକ୍ ହେଲା। ହଁ, ହଁ। ହେଲେ ରାବଣ ତାର ଲଙ୍କାପୁରକେ ନେଇନେଲା ଆର୍ କାଁ ହେଲା ଯେ ହେ ଅଶୋକ ବନେ ରଖିଥିଲା? କେନ୍ କାରଣ ଲାଗି? କେନ୍ କାରଣ ଲାଗି ଅଶୋକ ବନେ ରଖଲା? ସ୍ୱର୍ଣ୍ଣମୟ ଲଙ୍କାକେ ନେଇନେଲା ଆରୁ। ଏଡ଼େ ବଡ଼ ସ୍ୱର୍ଣ୍ଣ ଲଙ୍କା। ହଁ, ଏଡ଼େ ବଡ଼ ସ୍ୱର୍ଣ୍ଣ ଲଙ୍କା ପଡ଼ିଥିଲା। ରାବଣର ହଜାର ହଜାର କ୍ୱାର୍ଟର ଥିଲା। ହେ କ୍ୱାର୍ଟରକେ ନେଇ ନେଇକରି ହେ ଅଶୋକ ବନେ କାଁ ହେଲା ରଖଲା ଗୋ? ତାର ବି କାରଣ ଅଛେ ମୋର ଧନ। କାରଣ ଅଛେ କହ। ବାବୁ ଗୋ, ସେନୁ କାଁ ହେଲା ଜାନିଛ? ସେନୁ କେନ୍ତା ହେଲା ଜାନିଛ? କା, କା? ଏଇ ନାନୀ, ବାବୁ ଘରକୁ ବୁଝିକିରି କହିଦେମା। ନେଇ କା? ବାବୁ ଗୋ। ମାଇଁ ଗୋ। କାଁ ହେଇଛେ ଜାନିଛ? କାଁ ହେଇଛେ? ମୋର ମନ ଜାଣି ଅନୁସୟା ସତୀ ଅମ୍ଳାନ ଶାଢ଼ୀ ଦେଲେ ମତେ ଯାଚି। ବୋଲେ ଏ ଶାଢ଼ୀ ଯତ୍ନେ ରଖିଥିବୁ, ଋତୁମତୀ ହେଲେ ଏହା ପିନ୍ଧିବୁ ଯେ ରାବଣ ନେବାର କାଳେ। ଋତୁମତୀ ହୋଇ ସେ ଅମ୍ଳାନ ଶାଢ଼ୀକୁ, ଋତୁମତୀ ହୋଇ ସେ ଅମ୍ଳାନ ଶାଢ଼ୀକୁ ପିନ୍ଧିଥିଲି ମୁଁ ଯତ୍ନରେ ସେ କୁଟିରେ। ରାବଣ ଆସିଏ କାଳେ। ବାବୁ ଗୋ, ରାବଣ ମୋ ହସ୍ତ ଧରି ଆଣ୍ଟରେ, ମୁହିଁ ବ୍ରହ୍ମ ବସ୍ତ୍ର ଧରି ଅଟାରେ। ରାବଣ ମୋ ହସ୍ତ ଧରି ଆଣ୍ଟରେ, ମୁହିଁ ବ୍ରହ୍ମ ବସ୍ତ୍ର ଧରି ଅଟାରେ। ନ ପାରିଲି ରଥେ ନେଲା ରାବଣ। ପ୍ରବେଶ ଯାଇ ଋଷ୍ୟମୂକ ବନ ଯେ ଦେଖିଲି କପି ସୈନ୍ୟଙ୍କୁ। ଆର୍ ବ୍ରହ୍ମ ଶାଢ଼ୀ ଶଙ୍ଖା ସିନ୍ଦୁର ବାନ୍ଧିଣ, ବ୍ରହ୍ମ ଶାଢ଼ୀ ଶଙ୍ଖା ସିନ୍ଦୁର ବାନ୍ଧିଣ, ଆର୍ ପକାଇ ଦେଲି ତଳକୁ ଗୋ ମୋହନ। ରାମଙ୍କୁ ବାର୍ତ୍ତା ଦେବାକୁ। ବାବୁ ଗୋ, ମତେ ସେହି ଲଙ୍କାର ରାବଣ ଯେତେବେଳେ ଅପହରଣ କରି ନେଲା, କାଁ ହେଲା ଯେ ଲଙ୍କାକେ ନାଇଁ ନେଲା, ଆର୍ ସେ ଅଶୋକ ବାଟିକାରେ ରଖଲା ଜାନିଛ? ବାବୁ ଗୋ, ଅମ୍ଳାନ ଶାଢ଼ୀ ମୁହିଁ ପିନ୍ଧିଥିଲି, ବ୍ରହ୍ମବାସ ଶାଢ଼ୀ ତଳେ ଫିଙ୍ଗିଲି। ଆହା। ଋତୁମତୀ ହୋଇଥିଲି ଜାଣିଣ, ଆହା। ଋତୁମତୀ ହୋଇଥିଲି ଜାଣିଣ। ଲଙ୍କାକୁ ମତେ ନ ନେଲା ରାବଣ ଯେ ଅଶୋକ ବନେ ରଖିଲା। ଋତୁମତୀ ହୋଇଥିଲି ଜାଣିଣ, ଲଙ୍କାକୁ ମତେ ନ ନେଲା ରାବଣ ଯେ ଅଶୋକ ବନେ ରଖିଲା। ଆହା। କେନ୍ ପୁରାଣରେ ପ୍ରମାଣ ଅଛି ଜାନିଛ ମୋର ଧନ? କେନ୍ ପୁରାଣରେ? ଏଟା ଦୁଇଟା ପୁରାଣରେ ଅଛି। କେନ୍ତା କେଁ? ଦାଣ୍ଡି ରାମାୟଣ, ମୀମାଂସା ରାମାୟଣ। ଦାଣ୍ଡି ରାମାୟଣ ଆଉ ମୀମାଂସା ରାମାୟଣ। ଏଟା ଦୁହି ପୁରାଣରେ ଅଛି। ଦାଣ୍ଡି ରାମାୟଣ, ମୀମାଂସା ରାମାୟଣ। ଆର୍ ବେନି ପୁରାଣ କହିଲା ନନ୍ଦ ବଳା ଗୋ। ବିପିନ ପଦ ଯୋଡ଼ିଲା, ବିପିନ ପଦ ଯୋଡ଼ିଲା ନନ୍ଦ ବଳା। ବିପିନ ପଦ ଯୋଡ଼ିଲା ଗୋ। ନନି ଲୋ, ବାବୁ ଘରକୁ ଆର୍ ଗୁଲଗୁଲା ନାଇଁ କରୁନ। ସକାଲ ପାଇ କରି ବେଲ୍ ହୋଇଗଲାନ, ଆର୍ ଗୁଲଗୁଲା ନାଇଁ କରୁନ। ନିକା? ଆରେ କୃଷ୍ଣଙ୍କ ଉତ୍ତର ଶୁଣିଣ ରାଧିକା ମୌନ ହୋଇ ରହିଲେ। ଆଗୋ କବାଟ ଭାଙ୍ଗିଣ ପଶିଲେ ଶ୍ରୀକୃଷ୍ଣ, ରାଧିକା କୂଳେ ବସିଲେ।